Hi friends, welcome to the Kosli Study Point channel. ଆରୁ ଯେତେ ବି ଷ୍ଟୁଡେଣ୍ଟ ଇ କ୍ଲାସ୍‌କେ ଦେଖୁଛ, ସବକେ ମୋର୍ ତରଫରୁ ଜୟ ହିନ୍ଦ, ଜୟ ଭାରତ, ବନ୍ଦେ ମାତରମ୍। ଚଲୋ, ଆଜିର କ୍ଲାସ୍ ଷ୍ଟାର୍ଟ କର୍ମା। ତ ଆଜିର କ୍ଲାସ୍ ଷ୍ଟାର୍ଟ କରବାର ଆଗରୁ ମୁଇଁ କେତେଟା ଜିନିଷ୍ ତମକେ କହି ଦଉଛେଁ। ତ ଆମେ ଆଜି କାଣା କର୍ମା? SSC CGL ପ୍ରିର ଟାଇମ୍ ଆଣ୍ଡ ୱାର୍କର ଗୁଟେ କ୍ୱେଶ୍ଚିନ୍ କର୍ମା ଆମେ, ହେଲା, ଟାଇମ୍ ଆଣ୍ଡ ୱାର୍କର। ତ ମୁଇଁ ଇ ଯେନ୍ ଛଅଟା କ୍ଲାସ୍ ଯେନ୍ ତମକୁ ଯେନ୍ ପଢ଼େଇଛେଁ, ଇ ଛଅଟା କ୍ଲାସ୍‌କେ ତମେ ଯଦି ଭଲସେ ଯଦି ପଢ଼ିଛ ବୋଲେ, ଇ କ୍ୱେଶ୍ଚିନ୍‌କେ ତମେ ଆରାମସେ ଇଜିରେ କରିଦେଇ ପାରବ। ଖାଲି ପିଲାମାନେ ଟିକେ ଖାଲି ଇଆଡ଼େ ସିଆଡ଼େ ଲାଙ୍ଗୁଏଜ୍ ଟିକେ ବଦଲେଇ ଦେଇଛେ, ହେଲା। ତ ମୁଇଁ ତମକୁ ଆଗରୁ କହିଛେଁ ଯେ ତୁମେ ଦିନକ 30ଟା କ୍ୱେଶ୍ଚିନ୍ କନୁ, 40ଟା କ୍ୱେଶ୍ଚିନ୍ କନୁ, କିଛି ମତଲବ ନାଇଁ ସେ। ତ ମୁଇଁ ତମକୁ 30ଟା କ୍ୱେଶ୍ଚିନ୍ କରାମି, 40ଟା କ୍ୱେଶ୍ଚିନ୍ କରାମି, ହେନ୍ତା କିଛି ବୋଲେ ତମେ ଯଦି ସେ କ୍ୱେଶ୍ଚିନ୍ ଯଦି ହିସାବେ ତମେ ଯଦି ଯିବ ବୋଲେ ନି ହେଇପାରେ ପିଲାମାନେ, ତମେ କନସେପ୍ଟ ଉପରେ ଯିବାର ଅଛେ। ମୁଇଁ ଜରୁରୀ ଇଟା ନି ସେ ଦିନକ 10ଟା କ୍ୱେଶ୍ଚିନ୍ ତମକେ କରାମି, ମୁଇଁ ତମକୁ ଗୁଟେ ବି କ୍ୱେଶ୍ଚିନ୍ କରାମି, ହେଲେ ଭଲସେ ବୁଝ ସେଟାକେ ତମେ ମାନେ। ଦିନକ 30ଟା କ୍ୱେଶ୍ଚିନ୍ କରାମି, ହେଲେ ସେଟା ଯଦି ମୁଡ଼କେ କିଛି ନି ସମ୍ଭାଲା ବେଲେ କିଛି ଫାଇଦା ଏକା ନିନ, 30ଟା କ୍ୱେଶ୍ଚିନ୍ ଗଲା ଥବ। ତ ମୁଇଁ ଗୁଟେ ବି କ୍ୱେଶ୍ଚିନ୍ ପଛେ ଯୋଉ, ଦିନକ ଗୁଟେ ପଛେ କ୍ୱେଶ୍ଚିନ୍ ଯୋଉ, ହେଲେ ବୁଝୁ ସେଟା, ମୁଡ଼ ଭିତରକେ ସମୁଝ ସେ କ୍ୱେଶ୍ଚିନ୍ କାଁ ବୋଲଛେ ସେଟା ଯେ। ତମେ ଗୁଟେ ପାର୍ ସେ କନସେପ୍ଟ ଯଦି ଶିଖିଗଲ ବୋଲେ ଯେନ୍ତା କ୍ୱେଶ୍ଚିନ୍ ଆସିଲେ ବି ଆରାମସେ ଇଜିରେ ତମେ କରିଦେଇ ପାରବ। କାଏଁ ଯେ ବୋଲେ ଫାର୍ଷ୍ଟ କ୍ଲାସ୍‌ରେ ମୁଇଁ ତମକେ କହିଛେଁ, ମୁଇଁ ଯେନ୍ଟା ପଢ଼ାମି ଏକ୍ଜାକ୍ଟଲି ସେଟା ନି ଆସେ। ହେଲେ ମୁଇଁ ଯେତେଟା ଜିନିଷ୍ ପଢ଼ାମି, ସେ ଭିତରୁ ବାହାରିଆ ଜିନିଷ୍ ବି ନି ଆସେ, ସେ କନସେପ୍ଟରୁ ଏକା ଆସ୍ବା ପିଲାମାନେ। ମୁଇଁ ଯେନ୍ ଛଅଟା କ୍ଲାସ୍ କରିଛେଁ, ଗୁଟେ ପିଲା ବି ଯଦି କ୍ଲାସ୍‌କେ ଯଦି ଭଲସେ ପଢ଼ିଛେ ଛଅଟା କ୍ଲାସ୍‌କେ, ବୋଲେ ଏଇ କ୍ୱେଶ୍ଚିନ୍‌କେ ମୁଇଁ ଯେତେବେଲେ ଶିଖାମି ଆରାମସେ ବୁଝିପାରବା ସେ। ତ SSC CGL ଆଇଥିଲା ନୋଟିଫିକେସନ୍, 2020ରେ ହେଇଥିଲା ଏଇଟା, ଅନଲାଇନ୍ ଫର୍ମ ଷ୍ଟାର୍ଟ ହେଇଥିଲା, ଏକ୍ଜାମ୍ ହେଇଥିଲା କେତେ ଅଗଷ୍ଟରେ ଷ୍ଟାର୍ଟ ହେଲା ଇନରଟା, ଅଗଷ୍ଟ 2021ରେ ଇନର ଏକ୍ଜାମ୍ ମାନେ ସବୁ ଷ୍ଟାର୍ଟ ହେଇଛେ। ତ ମୋରଟା ଥିଲା 23 ନମ୍ବର, 23 ନମ୍ବର ଦିନର 3 ନମ୍ବର ସିଫ୍ଟ, ଥାର୍ଡ ସିଫ୍ଟ ନେ ପିଲାମାନେ ମୋର ଏକ୍ଜାମ୍ ଥିଲା। ତ ଇ ସିଫ୍ଟ ନେ ଟାଇମ୍ ଆଣ୍ଡ ୱାର୍କ, ଯେହେତୁ ଆମେ ଟାଇମ୍ ଆଣ୍ଡ ୱାର୍କ ଚାପ୍ଟର ପଢୁଛୁଁ, ସେଥିର୍ଲାଗି ଟାଇମ୍ ଆଣ୍ଡ ୱାର୍କର ଯେନ୍ କ୍ୱେଶ୍ଚିନ୍ ଆସିଥିଲା, ସେ କ୍ୱେଶ୍ଚିନ୍‌କେ ଆମେ ଏଇନା ଡିସ୍କସନ୍ କର୍ମା। ତ ମୁଇଁ ଭାବୁଥିନି କାଣା ପିଲାମାନେ, ଆମେ ଏଇ ଟାଇମ୍ ଆଣ୍ଡ ୱାର୍କ ଚାପ୍ଟର ସରାଲା ପରେ ଯେତେ ବି 2021ରେ ଯେନ୍ ଏକ୍ଜାମ୍ ହେଇଛେ SSC CGL, total ଯେତେ ବି ଟାଇମ୍ ଆଣ୍ଡ ୱାର୍କର କ୍ୱେଶ୍ଚିନ୍ ଅଛି ସବୁ ଆମେ ଡିସ୍କସନ୍ କର୍ମା ବୋଲିଥିନି। ହେଲେ କାଲି ମୋର୍ ଗୁଟେ ଷ୍ଟୁଡେଣ୍ଟର ମେସେଜ୍ ଆସିଥିଲା ଯେ ସାର୍, ଆପଣ ତ କହୁଛନ୍ ଆପଣ ଯେନ୍ଟା ପଢୁଛନ୍ ସେଟା ଏକ୍ଜାମ୍‌ରେ ନି ଆସେ, ଏକ୍ଜାକ୍ଟଲି ନି ଆସେ, ତ କେନ୍ତା କ୍ୱେଶ୍ଚିନ୍ ଆଇବା ଯେ ଆମେ କର୍ମୁ ସେଟାକେ ବଏଲା। ସେଥିର୍ଲାଗି ବୋଲେ ଇ ଜିନିଷ୍, ଇ କ୍ୱେଶ୍ଚିନ୍ ମୁଇଁ ତମକେ ଡିସ୍କସନ୍ କରବାକେ ପଡୁଛେ ଏବେ। ନାହେଲେ ମୁଇଁ ଭାବୁଥିନି ପୁରା ଇ ଟାଇମ୍ ଆଣ୍ଡ ୱାର୍କର ଇ ଚାପ୍ଟର କମ୍ପ୍ଲିଟ୍ ହେଲା ପରେ ଆମେ ପୁରା ଗୁଟେ ଆନାଲିସିସ୍ କ୍ଲାସ୍‌ଟେ କର୍ମା, ଖାଲି ଟାଇମ୍ ଆଣ୍ଡ ୱାର୍କର ଯେତେ କ୍ୱେଶ୍ଚିନ୍ ଆଇଛେ ବୋଲି ଭାବୁଥିନି। ଗୁଟେ କ୍ୱେଶ୍ଚିନ୍ କେ ଏବେ ମୁଇଁ ଏଇନେ ପ୍ରାକ୍ଟିସ୍ କରି ଦଉଛେଁ ପିଲାମାନେ। ଇ ଚାପ୍ଟର କାଁ ହେଲା ଯେ ବୋଲେ ଅଲଗା ସିଫ୍ଟ ମାନକୁ ବି କେତେଟା କ୍ୱେଶ୍ଚିନ୍ ମାନେ ଆଇଛେ, ମୋର୍ ସିଫ୍ଟରେ ସିନା ଇ କ୍ୱେଶ୍ଚିନ୍ ଆଇଛେ, ତ ଅଲଗା ସିଫ୍ଟରେ ଅଲଗା ଟାଇପ୍‌ର କ୍ୱେଶ୍ଚିନ୍ ମାନେ ଅଛେ ଅଲ୍ଟରନେଟ୍ ୱାର୍କରଟା, ତ ସେ ଚାପ୍ଟର ଆମେ ନି ପଢ଼ବାର୍ ତାଲାକେ। ଆଗକେ ଆମେ ଯେତେବେଲେ ବି ସେଟା ମାନେ ସବୁ କମ୍ପ୍ଲିଟ୍ କର୍ମା, ତେବେ ପୁରା ଫୁଲ୍ ଆନାଲିସିସ୍ କରିଦେମା, ଯେତେ ବି ସିଫ୍ଟରେ ଯେତେ ବି କ୍ୱେଶ୍ଚିନ୍ ଆଇଛେ ଟାଇମ୍ ଆଣ୍ଡ ୱାର୍କର, ବୁଝିହେଲା? ଠିକ୍ ଅଛେ। ତ ମୋର୍ ଗୁଟେ କଥା ମନେ ରଖ ପିଲେ, ତମେ ମାନେ କ୍ୱେଶ୍ଚିନ୍ ଉପରେ ନି ଯାଅ, ତମେ କନସେପ୍ଟ ଉପରେ ଯାଅ, ବୁଝ ସେ କ୍ୱେଶ୍ଚିନ୍ କାଁ ବୋଲଛେ, କେନ୍ତା ହିସାବେ କାଣା ପଚରିଛେ, ତେବେ ଯେ ତମେ କରିପାରବ। ବୁଝିହେଲା? ଠିକ୍ ଅଛେ। ଦେଖ ପିଲାମାନେ, କ୍ୱେଶ୍ଚିନ୍‌ର ଆଇଡି ଏଇଟା, ବୁଝିହେଲା? ଫାର୍ଷ୍ଟ ଇ କ୍ୱେଶ୍ଚିନ୍‌କେ ଆମେ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ। ଦେଖ, ଲେଖା ହେଇଛେ, to do a certain work, the ratio of efficiency of X and Y is 5:7. Working together, X and Y can complete the same work in 70 days. X alone start the work and left after 42 days. Y alone will complete the remaining work in how many days? ଦେଖ, କ୍ୱେଶ୍ଚିନ୍‌କେ ଆମେ ନିଜର ଭାଷାନେ ବୁଝମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ। ଆମେ କାଣା ପଢୁଥିନା ବୋଲେ, A can complete ଏତ୍କି ୱାର୍କ, B can complete ଏତ୍କି ୱାର୍କ ବୋଲେ A ଏତ୍କି କାମ କରି ପାରୁଥିଲା, B ଏତ୍କି କାମ କରି ପାରୁଥିଲା। ଆମେ ସେ ଦୁଇ ଲୋକକେ ଦିନ ଲେଖି ଦଉଥିନା, LCM ନଉଥିନା। ହେଲେ ଇ କ୍ୱେଶ୍ଚିନ୍‌ରେ ପିଲାମାନେ ଏଫିସିଏନ୍ସି ଦେଖ ପିଲାମାନେ, ଆମେ ଏଲସିଏମ୍ ନେଇକରି କରୁଥିନା, ତ ଇ ଯେନ୍ ଏଫିସିଏନ୍ସି ଦେଇଛେ, ଲେଖିଦେମା ଏଇନା ଦେଖ। ମଝିରେ ଲାଇନ୍ ଅପ୍ ଡାଉନ୍ ହେଲା ପିଲାମାନେ, ସେଥିର୍ଲାଗି ମତେ ଟିକେ କ୍ଲାସ୍ ଇଟା କରିଦେବାକେ ପଡ଼ଲା, ହେଲା। ଇନେ x ଅଛେ। ଇନେ x ଆରୁ y ର ଏଫିସିଏନ୍ସି କେତେ, ରେସିଓ ଅଫ୍ ଏଫିସିଏନ୍ସି ବୋଲେ ସେଥିର୍ ଲୋକ ରେସିଓ ବୋଲେ ଅନୁପାତ। ଇଫିସିଏନ୍ସି ବୋଲେ କାଣା ପିଲାମାନେ? ଇଫିସିଏନ୍ସି ବୋଲେ ହଉଛେ କାର୍ଯ୍ୟକ୍ଷମତା। କାର୍ଯ୍ୟକ୍ଷମତା ବୋଲେ କାଁଟା? କାର୍ଯ୍ୟକ୍ଷମତା ବୋଲେ ହଉଛେ ଗୁଟେ ଦିନର କାମ। କାର୍ଯ୍ୟକ୍ଷମତା ବୋଲେ କାଁଟା ପିଲାମାନେ? ଗୁଟେ ଦିନର କାମ, ଗୁଟେ ଦିନର କାମ, ହେଲା। ଇଫିସିଏନ୍ସି ବୋଲେ ବୁଝିପାରଲ, କାର୍ଯ୍ୟକ୍ଷମତା। କାର୍ଯ୍ୟକ୍ଷମତା ବୋଲେ ଗୁଟେ ଦିନର କାମ। ଚલો ଆଗକେ ବଢ଼ମା। କେତେ ଦେଇଛେ ପିଲାମାନେ, ମାନଙ୍କର ଇଫିସିଏନ୍ସି କେତେ ଦେଇଛେ? X ର 5 ଆରୁ y ର କେତେ? 7। ବୋଲେ x ଗୁଟେ ଦିନକେ 5 ଦିନେ କରି ପାରୁଛେ ବୋଲେ y ସେ କାମକେ 7 ଦିନେ କରି ପାରୁଛେ। ଏନ୍ତା ବୁଝମା ମାନେ, ହେଲା। ତାପଛେ କାଁ ବୋଲଛେ, ଦୁଇ ଲୋକ୍ ମିଶିକରି କାମ କଲେ, X and Y can complete the same work in 70 days. X plus Y complete କରିପାରୁଛନ୍ ସେ କାମକେ କେତେ ଦିନେ? 70, ବୋଲେ 70 ଦିନେ ସେ କାମକେ କରିପାରୁଛନ୍। ତ କ୍ୱେଶ୍ଚିନ୍ କାଁ ବୋଲଛେ, X ଏକଲା କାମ କଲା ଆରୁ 42 ଦିନ ପରେ କାମକେ ଛାଡ଼ିଦେଲା ବୋଲଛେ, left the work after 42 days. ବୋଲେ X କାଣା କଲା, 42 ଦିନ ପରେ କାମ ଛାଡ଼ିକରି ପଲାଲା। ଇନୁ ଆମେ କାଣା ବୁଝନା? ଇ ଜିନିଷ୍ ମୁଇଁ ଆଗରୁ ବି କହି ସାରିଛେଁ ଯେ X ହେନ୍ତା ହେଲେ 42 ଦିନ ତକ୍ କାମ କରିଛେ। ହେନ୍ତା ହେଲେ X 42 ଦିନ ପରେ ଯଦି କାମ କରି କରି ପଲେଇଛେ ବୋଲେ X 42 ଦିନ ତକ୍ କାମ କରିଛେ ହେନ୍ତା ହେଲେ। ବୁଝନା ଗୁଟେ ଜିନିଷଟେ। କ୍ୱେଶ୍ଚିନ୍ ବୋଲଛେ Y ଏକଲା କମ୍ପ୍ଲିଟ୍ କରବା ସେ ଶେଷ କାମ, ରିମାଇନିଂ ୱାର୍କ ବୋଲେ ସେ ଅଗଲିଲା କାମ, ଶେଷ କାମ, ସେ କାମକେ Y କେତେ ଦିନ ଏକଲା ପୁରା କରବା ବୋଲଛେ। ଦେଖ, ବୁଝନା ଆମେ ଏତେ। ଦେଖ, ଆମେ କାଣା ପାଇନା ପିଲେ, X ଗୁଟେ ଦିନେ ପାଞ୍ଚ କାମ କରୁଛେ, Y ଗୁଟେ ଦିନେ ସାତ କାମ କରୁଛେ। କ୍ୱେଶ୍ଚିନ୍ ଦେଇଛେ X plus Y ମିଶିକରି ଗୁଟେ କାମକେ 70 ଦିନେ ପୁରା କରିପାରଛନ୍ ବୋଲଛେ। X plus Y ଗୁଟେ ଦିନେ କେତେ କାମ କରଛନ୍? 7 5 କେତେ? 12। 12 କାମ କରିପାରଛନ୍ ଗୁଟେ ଦିନେ। 70 ଦିନେ କେତେ କାମ କରବେ ପିଲାମାନେ? 70 ଦିନେ କେତେ କାମ କରବେ? 12 ଇଣ୍ଟୁ 70 କେତେ? 84, 840। 840 କାମ କରିପାରବେ କି ନି? X plus Y ଗୁଟେ ଦିନେ 7 5 12 କାମ କଲେ। X ଗୁଟେ ଦିନେ ପାଞ୍ଚ କାମ, Y ଗୁଟେ ଦିନେ ସାତ କାମ। X plus Y ମିଶି ଗୁଟେ ଦିନେ 7 5 12 କାମ। 70 ଦିନେ କେତେ କାମ କରଲେ? 840 କାମ। ଇ ଯେନ୍ 840 ବେଲେ ଇଟା କାଣା? ଟୋଟାଲ କାମ ଇଟା। ଇଟା ହଉଛେ କାଣା? Total work. Total work ହଉଛେ କେତେ? 840। ଏବେ ଆମେ ଇନେ ଲେଖିଦେମା ପିଲାମାନେ। ଦେଖ, X plus Y ମିଶିକରି ଟୋଟାଲ କାମ କେତେ କରୁଛନ୍? 840 କାମ କରୁଛନ୍। ହେଲେ X କାଁ ବୋଲଛେ, X ବୋଲଛେ ଯେ ଏକଲା 42 ଦିନ ତକ୍ କାମ କରୁଛେ, ତାର ପଛେ କାମ ଛାଡ଼ି କରି ପଲେଇ ଯାଇଛେ ବୋଲଛେ। ଆମେ X କେ 42 ଦିନ ତକ୍ କାମ କରେଇଦେମା, କେତେ କାମ କରିଛେ ଯେ। 42 ଦିନ ତକ୍ କାମ କରେଇଦେମା ଆମେ X କେ। X ଗୁଟେ ଦିନେ କେତେ କାମ କରୁଛେ? ଗୁଟେ ଦିନେ କେତେ କାମ କରୁଛେ? ପାଞ୍ଚ କାମ କରୁଛେ, ଲେଖିଦିଅ 5। 42 ଦିନେ କେତେ କାମ କରବା? ବୋଇଲେ X 42 ଦିନ ପରେ ପଲେଇଛେ ବୋଇଲେ 42 ଦିନ ତକ୍ କାମ କରିଛେ ନା? କରିଦେମା X କେ 42 ଦିନ ତକ୍ କାମ। X ଗୁଟେ ଦିନେ ପାଞ୍ଚ କାମ କଲା, 42 ଦିନେ କେତେ କାମ କରବା? 42 ଗୁଣନ 5 ମାନେ କେତେ? 210। କେତେ ବି ହେଲା ପିଲାମାନେ ଏଇଟା? 210 କାମ କିଏ କରିଛେ? A। 210 କାମ A ରଟା, 210 କାମ ହେଇଗଲା। ଲେଖିଦେମା 210। ଟୋଟାଲ କାମ କେତେ? 840। 840 ଭିତରୁ A ଯଦି 210 କାମ କଲା ବେଲେ Y କେତେ କାମ କଲେ 840 ହେଇପାରବା? ଦେଖ ପିଲାମାନେ, X plus Y ମିଶିକରି ଟୋଟାଲ 840 କାମ କରୁଛନ୍। X ଯଦି ଏକଲା ଯଦି 210 କାମ କରି କରି ଯଦି ପଲେଇଛେ ବୋଇଲେ ବାକି କାମ କିଏ କରିଥିବା? Y କରିଥିବା। Y କେତେ କାମ କରବା ବୋଇଲେ 840 କାମ ହେଇପାରବା? ବୋଇଲେ 210 ନେ କେତେ ମିଶିଲେ 840 ହେବା? 840 ନୁ 210 କେ ବିଯୋଗ କରିଦେମା। 4ରୁ 1 ଗଲା 3, 8ରୁ 2 ଗଲା କେତେ? 6, 630। Y ଯଦି ବି 630 କାମ ଯଦି ବି କରବା ବେଲେ ମିଶିକରି 840 କାମ ହେଇପାରବା ଦୁଇ ଲୋକରଟା, ବୁଝିହେଲା? କ୍ୱେଶ୍ଚିନ୍ ବୋଲଛେ ଯେ Y alone complete the remaining work, ଶେଷ କାମ। ଏବେ ଇ ଯେନ୍ 630 ବେଲା ଏଇଟା କାଣା? ଏଇଟା ହଉଛେ ରିମାଇନିଂ ୱାର୍କ, ଶେଷ କାମ। ଶେଷ କାମ। ବୋଇଲେ ଅଗଲିଲା କାମ ଇଟା। ଇ 630 କାଣା? ଇଟା ହଉଛେ ଅଗଲିଲା କାମ। ବୁଝିହେଲା? ଏବେ Y ର କାମ ବାହାର କରିଦେମା। Y ଗୁଟେ ଦିନେ କେତେ କାମ କରିଛେ ପିଲାମାନେ? ସାତ କାମ କରିଛେ, ସାତ କାମ କରିଛେ। ଏବେ 630, ଇ ଶେଷ କାମ। କ୍ୱେଶ୍ଚିନ୍ ବୋଲଛେ ଶେଷ କାମ କେ Y ଏକଲା କେତେ ଦିନେ କରବା ବୋଲଛେ। Y ଗୁଟେ ଦିନେ ସାତ କାମ କରିଛେ। ଶେଷ କାମ କେତେ? 630। 630 କେ କେତେ ଦିନେ କରବା? ବାଇ 7। 7 ନୁଆ 63, 0 କେ 0। 90 ହଉଛେ, 90 ଡେ, 90 ଡେ ହଉଛେ କାଣା? ଆନ୍ସର୍। ଦେଖ, ଇନେ ବି ଅଛେ। ଇଟା ମୁଇଁ ଆନ୍ସର୍ କି ନୁ ବାହାର କରିଥିନି ପିଲାମାନେ, SSC CGL answer କି ନୁ ଇଟା ବାହାର କରିଥିନି। 90 ଡେ ହେଇଯିବା ଆନ୍ସର୍। ବୁଝିହେଲା? ଏବେ ପିଲାମାନେ, ତମେ କହ ଯେ ମୁଇଁ ଏନ୍ତା କେନ୍ ଜିନିଷ୍ ଇନେ ନେଇନ ଯେନ୍ଟା କି ମୁଇଁ କ୍ଲାସ୍ରେ ନି ପଢ଼ାବାର୍, କେନ୍ଟା ନେଇନ ଇନେ କହ ତ? ଇଫିସିଏନ୍ସି, ଇଟା ବି ମୁଇଁ ବୁଝେଇଛେଁ ଗୁଟେ ଗୁଟେ ଦିନ କାମ ବୋଲିକରି। ଦିନ୍ ଆରୁ ଇଫିସିଏନ୍ସି ଉଲ୍ଟିଆ ଉଲ୍ଟିଆ ଅପୋଜିଟ୍ ହେସି, ଉଲ୍ଟି ଯାଏସି, ସେଟା ବି ମୁଇଁ ବୁଝେଇଛେଁ। X plus Y ଗୁଟେ ଦିନର କାମ ବି ବୁଝେଇଛେଁ, 70 ଦିନ ବାହାର କରବାର ଗୁଣନ ବି ବୁଝେଇଛେଁ। ଇ କନସେପ୍ଟ ବି ମୁଇଁ ବୁଝେଇ ସାରିଛେଁ, କେତେ କେତେ ମିଶଲେ ଏତେ ହେସି, ଏତେ ବିଯୋଗ କଲେ ଏଟା ବାହାର ହେସି ବୋଲିକରି, ଶେଷ କାମ। ଇଟା ତ ଜାନିଛ ପିଲାମାନେ, କେନ୍ତା ବେହଲା 90 ଯେ। ଇ ଗୁଟେ ଦିନେ ସାତ କାମ କଲା, 630 କାମ କେତେ ଦିନ କରବା? ଏତେ ବାଇ ଏତେ ହରଣ କରିଦେଲେ ବାହାରିଗଲା 90। ତ ମୁଇଁ ଯେତେ କ୍ଲାସ୍ ପଢ଼େଇଛେଁ, ସେ ସବୁ କନସେପ୍ଟ ଇନେ ୟୁଜ୍ ହେଇଛେ। ଦେଖ, ସେ ଜିନିଷ୍ ଯଦି ବି ଗୁଟେ ପିଲା ଜାନଲା ବେଲେ ଇ ଜିନିଷ୍ ବି କରିପାରବା। ହେଲେ ପିଲାମାନେ, ଇ କନସେପ୍ଟ ବୁଝବାଟା ବହୁତ ଜରୁରୀ ଅଛେ। ସେ ଦୁଇ ଲୋକର କାମ କରବାର୍ ବୋଲେ ଇନେ ଆମେ କାଣା କରୁଥିନା, LCM ମାନେ ନେଇକରି ଆଗ ବାହାର କରୁଥିନା। ହେଲେ ଇନେ ଗୁଟେ ଗୁଟେ ଦିନର କାମ ସେମାନକେ ଆଗରୁ ଦେଇ ଦେଇଛେ, ସେମାନକେ X ଏତେ କାମ କରୁଛେ, Y ଏତେ କାମ କରୁଛେ ବୋଲିକରି ଆଗରୁ ଦେଇ ଦେଇଛେ ପିଲେ। ଆମେ ଖାଲି ଟୋଟାଲ କାମ ଖାଲି ବାହାର କରିଦେନା, ସେନୁ X ର କାମକେ ମାଇନସ୍ କରିଦେନା, ବାକି କାମକେ Y କେ କରେଇଦେନା, ଆମେ ଆନ୍ସର୍ ବାହାରିଗଲା 90 ଡେଜ୍। ବୁଝିହେଲା? ଯଦି ବି ନି ବୁଝି ହେଲା ବୋଲେ ଫେନ୍ କମେଣ୍ଟ କରିଦେମି, ମୁଇଁ ନେକ୍ସଟ କ୍ଲାସ୍ରେ ଫେନ୍ ଇଟା କରିଦେମି, ଡିସ୍କସନ୍ କରିଦେମି, ହେଲା? ତ ପିଲାମାନେ, SSC ରୁ ଗୁଟେ ନୋଟିସ୍ଟେ ହେଇଥିଲା, ସର୍ଟ ନୋଟିସ୍, ଯେନ୍ ଯେନ୍ ମାନେ ଏକ୍ଜାମ୍ର ଆନାଲିସିସ୍ କରବେ ସେମାନଙ୍କୁ ଜେଲ୍ ହେବା ବୋଲିକରି ଗୁଟେ ନୋଟିସ୍ ହେଇଥିଲା। ତ ଆମେ ଖାଲି ଟାଇମ୍ ଆଣ୍ଡ ୱାର୍କର ଖାଲି କ୍ୱେଶ୍ଚିନ୍ କର୍ମା, ଯେହେତୁ ଆମେ ଟାଇମ୍ ଆଣ୍ଡ ୱାର୍କ ପଢୁଛୁଁ। ଟାଇମ୍ ଆଣ୍ଡ ୱାର୍କ ସରଲା ପରେ ଯେନ୍ ପରସେଣ୍ଟେଜ୍, ପ୍ରଫିଟ୍ ଆଣ୍ଡ ଲସ୍ ମାନେ ଆଏବା, ସେ କ୍ୱେଶ୍ଚିନ୍ କଲା ବେଲକେ ସେନୁ ଯେନ୍ କ୍ୱେଶ୍ଚିନ୍ ମାନେ ଆଇଛେ, ସେଟା ମାନେ ବି ଆମେ ଆନାଲିସିସ୍ କରିଦେମା, ହେଲା। ଚଲ। ଇ କ୍ୱେଶ୍ଚିନ୍ କେ ଫାର୍ଷ୍ଟ ପିଲେ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ, A complete half as much work as B in equal time. C complete half as much work as A and B together in equal time. If C alone can complete the work in 40 days, then in how many days they will together complete the work? ଦେଖ ପିଲାମାନେ, କ୍ୱେଶ୍ଚିନ୍ କାଁ ବୋଲଛେ? A complete କରୁଛେ half as much work as B. B ଯେତେ କାମ କରୁଛେ, ତାର ଅଧା କାମ କିଏ କରୁଛେ? A କରୁଛେ। ଇନ୍ ଇକ୍ୱାଲ୍ ଟାଇମ୍, ସମାନ ଟାଇମ୍ ନେ। C complete କରୁଛେ half as much work A and B. A plus B ଯେତେ କାମ କରୁଛନ୍, C ସେମାନଙ୍କର ଅଧା କାମ କରୁଛେ ସମାନ ଟାଇମ୍ ନେ। ଯଦି C ଏକଲା ଯଦି ବି 40 କାମ କମ୍ପ୍ଲିଟ୍ କରି ପାରଲା ଗୁଟେ କାମକେ 40 ଦିନେ ବେଲେ, କେତେ ଟାଇମ୍ ନେ ସେମାନେ ସବୁ ମିଶିକରି କାମକେ ସରେଇ ପାରବେ ବୋଲଛେ। କ୍ୱେଶ୍ଚିନ୍ ମୁଇଁ ଆରପାର ରିପିଟ୍ କରି ଦଉଛେଁ। ନାଇଁ, ନାଇଁ, B ଯେତେ କାମ କରୁଛେ, A ତାର ଅଧା କାମ କରୁଛେ। A plus B ମିଶିକି ଯେତେ କାମ କରୁଛନ୍, C ସେମାନଙ୍କର ଅଧା କାମ କରୁଛେ। ଯଦି C ଏକଲା ସେ କାମକେ 40 ଦିନେ ସରେଇ ପାରଲା ବେଲେ, କେତେ ଦିନେ ସେମାନେ ମିଶିକରି ସେ କାମକେ ସରେଇ ପାରବେ ବୋଲଛେ। ତ ଇତାର ଆଗରୁ ଆମେ ଯେତେ ବି କ୍ୱେଶ୍ଚିନ୍ କରୁଥିନା, LCM ମାନେ ନେଇକରି ବାହାର କରୁଥିନା। ହେଲେ ଇ କ୍ୱେଶ୍ଚିନ୍ ଇଟା ଅଲଗା ଟାଇପ୍ର କ୍ୱେଶ୍ଚିନ୍ ଥିଲେ। ଆଜି ଖାଲି ଇ ଟାଇପ୍ର କେତେଟା କ୍ୱେଶ୍ଚିନ୍ ଆମେ କର୍ମା, ଇ ଟାଇପ୍ରଟା। ତ ଇନେ LCM ମାନେ କିଛି ନି ଆସେ ପିଲାମାନେ, ଇନେ ଖାଲି ବୁଝବା ଜରୁରତ, ଇନେ ରେସିଓ ମାନେ ବାହାର କରବାରଟା ଇଟା, ୱାର୍କ ଏଫିସିଏନ୍ସି ମାନଙ୍କର ରେସିଓ ବାହାର କରବାରଟା ହେଲା। ଚାଲ କର୍ମା, ଲେଖିଦେମା ପିଲାମାନେ। B ଯେତେ କାମ କରୁଛେ, ତାର ଅଧା କାମ A କରୁଛେ ବେଲେ, B ଯଦି ବି ଦୁଇ କାମ କଲା ବେଲେ, ଇ କେତେ କାମ କରବା? ତାର ଅଧା କାମ କେତେ? ଏକ। ଏକ ଏକ ତ ଦୁଇ ନା। କ୍ୱେଶ୍ଚିନ୍ ବୋଲଛେ ଯେ B ଯେତେ କାମ କରୁଛେ, ତାର ଅଧା କାମ A କରୁଛେ। A complete half as much work as B, ବୋଲେ B ର ଅଧା କାମ A କରୁଛେ। B ଦୁଇ କାମ କଲେ A କେତେ କାମ କରବା? ତାର ଅଧା, ଏକ ଏକ ଦୁଇ, ଦୁଇର ଅଧା ଏକ, ଇ ଏକ କାମ କରୁଛେ, B ଦୁଇ କାମ କରୁଛେ। ଫେନ୍ କ୍ୱେଶ୍ଚିନ୍ କାଁ ବୋଲଛେ ଯେ A plus B ମିଶିକରି ଯେତେ କାମ କରବେ, C ଦୁଇ ଲୋକର ଅଧା କାମ କରବା। A plus B ମିଶିକରି କେତେ କାମ କଲେ ପିଲାମାନେ? A plus B ମିଶିକରି କେତେ କାମ କଲେ? ଦୁଇ, ଏକ, ତିନ୍ କାମ। ଇନର୍ ବି ଅଧା କାମ କିଏ କରବା? ସି କରବା। ତିନ୍ର ଅଧା କରିଦେଲେ କେତେ ହେବା? 3 ଇଣ୍ଟୁ ହାଫ୍, 3 ଏକେ 3/2। କେତେ ବାହାରିଲା ଏଇଟା? ଏଇଟା ବୁଝିପାରିଲ? ସି କେତେ କାମ କରୁଛେ? 3/2 କାମ କରୁଛେ। ଇ ଦୁଇ ଲୋକର ଅଧା, 2, 1, 3, ତାର ଅଧା 1/2। 3 ଉପର ସାଙ୍ଗେ ଗୁଣି ହେଲା, 3 ଏକେ 3/2 ହେଇଗଲା, ବୁଝିହେଲା? ଏ ଗୁଟେ ଦିନ 1 କାମ କରୁଛେ, ବି ଗୁଟେ ଦିନ 2 କାମ କରୁଛେ, ସି ଗୁଟେ ଦିନ 3/2 କାମ କରୁଛେ। ଏତେ ଜିନିଷ ବୁଝିପାରିଲ? ଠିକ୍ ଅଛି। ଏବେ ଦେଖ ପିଲେ, ଇମାନଙ୍କର ରେସିଓକେ ଆମେ ସମାନ କରିଦେମା। ଦେଖ, ଇଟା ତ 1 ବାହାରିଲା, ଠିକ୍ ଅଛି, ଇଟା ତ 2 ବାହାରିଲା, ଇଟା 3/2, ଇଟା କେନ୍ତା ରେସିଓ ହେଇପାରବା ପିଲାମାନେ? ଇଟାକେ ଆମେ କେନ୍ତା ଠିକ୍ କରିପାରମା ରେସିଓ? ଇନେ କାଣା କର୍ମା, ଇ 2କେ କଟେଇଦେମା। 2 କେନ୍ତା କଲେ କଟବା? ଇନେ ଗୁଟେ 2 ଯଦି ଆମେ ଗୁଣନ କରିଦେମା ବୋଲେ, ଇ 2 କଟି କଟି ଯିବା, 3 ହେଇଯିବା ଇନ ରେସିଓ। ଆମକୁ ଠିକ୍ ରେସିଓଟେ ମିଲି ପାରବା। ତ ଇନେ ଯଦି 2 ଗୁଣନ କର୍ମା ବୋଲେ ସେ 2, ଇ ଦୁଇଟା ଜାଗାନେ ବି ଗୁଣନ କରବାକେ ପଡ଼ବା ଆମକୁ। ଚାଲ କରିଦେମା। ଇନେ ବି 2 ଗୁଣନ କରିଦେମା, ଇନେ ବି 2 ଗୁଣନ କରବାକେ ପଡ଼ବା। ତେବେ ସୁନା ଇ ରେସିଓ ଦୁଇଟା କଟବା, ଖାଲି 3 ରହିଯିବା। ଆମକୁ ଭଲ୍ ରେସିଓ ଦରକାର, ଆମେ ବିଭକ୍ତ ରେସିଓ ଆମକୁ ଦରକାର ନାଇଁନ, ହେଲା। 2 ଏକେ 2, 2 ଦୁନେ 4, 2 2 କଟିଗଲେ କେତେ? 3। କେତେ ବାହାରିଗଲା ଏମାନଙ୍କର ରେସିଓ? 2, 4 ଆର୍ 3 ବାହାରିଗଲା ଏମାନଙ୍କର ରେସିଓ, ହେଲା। ଏ ମୁଇଁ ଲିଭେଇ ଦଉଛେଁ ଏଇଟା, ନାଇଁ ଥାଉ ଏଇଟା। PDF ଫାଇଲ୍ରେ ମୁଇଁ ଦେଇଦେଲେ ଏଇଟା ତମକେ ନୋଟ୍ କରବାର୍ ଲାଗି ସୁବିଧା ହେଇଯିବା। ଥାଉ, ନି ଲିଭେଇ ନା। ତ ପିଲାମାନେ ଦେଖ, ଏବେ ଏ ଗୁଟେ ଦିନେ କେତେ କାମ କରୁଛେ? 2 କାମ କରୁଛେ। ବି ଗୁଟେ ଦିନେ କେତେ କାମ କରୁଛେ? 4 କାମ କରୁଛେ। ସି ଗୁଟେ ଦିନେ କେତେ କାମ କରୁଛେ? 3 କାମ କରୁଛେ। ଇଟା ଏମାନଙ୍କର ଇଫିସିଏନ୍ସି ବାହାରିଗଲା ପିଲାମାନେ। ବୁଝିହେଲା? ତାପଛେ ଆମେ କାଣା କର୍ମା ଏବେ? କ୍ୱେଶ୍ଚିନ୍ ବୋଲଛେ, ସି ଏକଲା କମ୍ପ୍ଲିଟ୍ କରିପାରୁଛେ ସେ କାମକେ 40 ଦିନେ ବୋଲଛେ। ସି କେ ଆମେ 40 ଦିନ ତକ୍ କାମ କରେଇଦେମା, ହେନ୍ତା ହେଲେ କେତେ କାମ କରୁଛେ ଯେ ଟୋଟାଲ୍ କାମ ବାହାରି ଯିବା। ସି ଗୁଟେ ଦିନେ କେତେ କାମ କରୁଛେ? 3 କାମ କରୁଛେ। 40 ଦିନେ କେତେ କାମ କରବା ଇ? 4 ତିରି 12, 120। ସେ ଗୁଟେ ଦିନେ 3 କାମ କରୁଛେ, ତାର ରେସିଓ ବାହାର କରନା ବାହାରିଲା। 40 ଦିନେ କେତେ କାମ କରା? 4 ତିରି 120। 120 କାମ ହଉଛେ। ଏଇଟା କାଣା? ଟୋଟାଲ୍ କାମ ଏଟା। ଟୋଟାଲ୍ ଏତ୍କି କାମ ହେଇଛେ ପିଲାମାନେ। କ୍ୱେଶ୍ଚିନ୍ କାଣା ବୋଲଛେ? In how many day they will together complete the work? କେତେ ଦିନେ ସେମାନେ ସବୁ ମିଶିକରି ସେ କାମକେ ସରେଇ ପାରବେ ବୋଲଛେ। ଟୋଟାଲ୍ କାମ କେତେ? 120। ଏବେ ତିନ୍ ଲୋକ୍ ମିଶିକରି କାମ କରିଦେମା। ତିନ୍ ଲୋକ୍ ମିଶିଲେ କେତେ? ପ୍ଲସ୍ କରିଦେମା। 4, 2 6, 3 9। A plus B plus C ଗୁଟେ ଦିନେ କେତେ କାମ କରୁଛନ୍? 9 କାମ କରୁଛନ୍। ଟୋଟାଲ୍ କାମ କେତେ ଦିନେ କରବେ? 120/9। 3 ଚଉକ 12, 3 3 40/3। ଏଟା କଟିଗଲେ କେତେ ହେବା? 3 ଏକେ 3, 3 3 9, 13 1/3 ହେଇଯିବା ଆନ୍ସର୍ ପିଲାମାନେ। ଏ ହଉଛେ କରେକ୍ଟ ଅପସନ୍, 13 1/3 ଡେ। ବୁଝିହେଲା? କେନ୍ତା ବାହାରିଲା ଏଟା ଯେ? ଚାଲ ଆମେ ନେକ୍ସଟ କ୍ୱେଶ୍ଚିନ୍ କର୍ମା। ଦେଖ, ଫାର୍ଷ୍ଟ ଏ କ୍ୱେଶ୍ଚିନ୍କେ ଆମେ ନିଜର ଭାଷାରେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ। ଦେଖ, A, B and C can complete a work in 30 days by working together. ବୋଲେ A, B ଆର୍ C କରି କମ୍ପ୍ଲିଟ୍ କଲେ ଗୁଟେ କାମକେ କେତେ ଦିନେ? 30 ଦିନ। ତା ପଛେ ବୋଲଛେ question, A plus C are twice efficient than B and A plus B work thrice than C. ବୋଲେ A plus C B ର ଦୁଇ ଗୁଣା କାମ କରୁଛନ୍, B ଠାନୁ ଦୁଇ ଗୁଣା କାମ ସେମାନେ କରିପାରୁଛନ୍, ଆରୁ A plus B ତିନ୍ ଗୁଣା କାମ C ଠାନୁ କରିପାରୁଛନ୍ ସେମାନେ। Then in how many day A can complete the work? କେତେ ଦିନେ A ସେ କାମକେ କରିପାରବା ବୋଲଛେ। କ୍ୱେଶ୍ଚିନ୍ ମୁଇଁ ରିପିଟ୍ କରି ଦଉଛେଁ। A, B, C ଗୁଟେ କାମକେ କମ୍ପ୍ଲିଟ୍ କରିପାରୁଛନ୍ 30 ଦିନେ, ଯଦି ବି ସେମାନେ ମିଶିକରି କାମ କଲେ ବୋଲେ। ତାପଛେ A plus C ଦୁଇ ଗୁଣା କାମ କରୁଛନ୍ B ଠାନୁ, A plus B ତିନ୍ ଗୁଣା କାମ କରୁଛନ୍ C ଠାନୁ। ତେବେ ବାହାର କର ଯେ A ଏକଲା ସେ କାମ କେତେ ଦିନେ କମ୍ପ୍ଲିଟ୍ କରିପାରବା ବୋଲଛେ। କ୍ୱେଶ୍ଚିନ୍ କରିଦେମା ପିଲାମାନେ। ଫାର୍ଷ୍ଟ ଆମେ ଲେଖିଦେମା କାଁ କାଁ ବୋଲଛେ ଯେ, A plus C ଦୁଇ ଗୁଣା କାମ କରିପାରୁଛନ୍ B ଠାନୁ। ବୋଲେ B 1 କଲେ ମାନେ ତ ଦୁଇ ଗୁଣା କାମ କେତେ? 2। 1, 1, 2, ତା ଦୁଇ ଗୁଣା କାମ ଗୁଣନ 2, ଦୁଇ ଗୁଣା କାମ 2 1 2। ଫେନ୍ କ୍ୱେଶ୍ଚିନ୍ କାଁ ବୋଲଛେ? A plus B thrice than C ବୋଲଛେ। C ର ତିନି ଗୁଣା କାମ ଇମାନେ କରିପାରଛନ୍। C ଯଦି 1 ହେଲା ବେଲେ ଗୁଣନ 3 କରିଦେଲେ କେତେ ହେବା? 3 ଏକେ 3। ରେସିଓ କେତେ ବାହାରିଲା ପିଲେମାନେ? 2:1 ଆରୁ 3:1 ବାହାରିଗଲା, ରେସିଓ ବାହାରିଗଲା। ବେଲଲା କି ନି? କ୍ୱେଶ୍ଚିନ୍ ବୋଲୁଥିଲା ଆମକେ ଯେ A plus C ମିଶିକରି B ଠାନୁ ଦୁଇ ଗୁଣା କାମ କରିପାରଛନ୍। B ଯଦି 1 କାମ କଲା ବେଲେ ଇଟା ଦୁଇ ଗୁଣା, 2 ଏକେ 2, A plus C 2 କାମ କଲେ। A plus B ମିଶିକରି C ର ତିନି ଗୁଣା କାମ କରିପାରଛନ୍ ବୋଲୁଛେ। ବୋଲେ C ଯଦି 1 କାମ କଲା ବେଲେ ତ ତିନି ଗୁଣା, ବୋଲେ 3 ଗୁଣନ କରିଦେଲେ କେତେ? 3 ଏକେ 3 ବାହାରିଗଲା 1। ଇମାନଙ୍କର ରେସିଓ କେତେ ଅଛେ? 2:1, 3:1। 2:1, 3:1, ଇମାନଙ୍କର ରେସିଓ ବାହାରିଗଲା। ଇଟା କାଏଁଥିର୍ ରେସିଓ, ଇଟା ମନେ ରଖ ପିଲେମାନେ। ଆଗକେ ଇ ଟାଇପ୍‌ର କେତେଟା କ୍ୱେଶ୍ଚିନ୍ ଅଛେ ଯେନ୍ଟା କି ଇ ଜିନିଷ୍ ୟୁଜ୍ ହେବା ସେନେ। ଇଟା ହଉଛେ ଇଫିସିଏନ୍ସିର ରେସିଓ। ଇଟା ହଉଛେ ଇଫିସିଏନ୍ସିର ରେସିଓ ଇଟା। ବୋଲେ କାର୍ଯ୍ୟକ୍ଷମତା, ଏମାନଙ୍କର କାର୍ଯ୍ୟକ୍ଷମତା ରେସିଓ ଦେଇଛେ। ଯଦି ଟାଇମ୍‌ର ରେସିଓ ଯଦି ବାହାର କନା ବେଲେ ଇଫିସିଏନ୍ସିର ରେସିଓ ସାଙ୍ଗେ ତାର ଉଲ୍ଟା ହେଇଯିବା ପିଲେମାନେ, ଅପୋଜିଟ୍ ହେଇଯିବା। ବୋଲେ ଯଦି ଇଫିସିଏନ୍ସିର ରେସିଓ ଦେଇଛେ କେତେ, 2:1 ଦେଇଛେ ବେଲେ ଟାଇମ୍‌ର ରେସିଓ କେତେ ହେଇଯିବା ପିଲେମାନେ? 1:2 ହେଇଯିବା, ଉଲ୍ଟି ଯିବା ଟାଇମ୍ ଆର୍ ଇଫିସିଏନ୍ସିରଟା। ବୁଝିହେଲା? ଇ ଜିନିଷ୍ ବୁଝି ତ ଆଗକେ ଇ ଜିନିଷ୍ ମାନେ କାମ ଦେବା। ଦେଖ। ମୁଇଁ ଇନ କରିଦଉଛେଁ, ଦେଖ ଏବେ। ଇଟାକେ ଆମେ ଲେଖିଦେଇ ପାରମା A plus C B is equal to A plus C ର କେତେ ରେସିଓ ହେଲା ପିଲେମାନେ? 2 ହେଲା। B ରଟା କେତେ ହେଲା? 1 ହେଲା। ଆରୁ A plus B ର କେତେ ହେଲା? C ଠାନୁ A plus B ର କେତେ ହେଲା? 3 ହେଲା। C ର କେତେ ହେଲା? 1 ହେଲା। ଲେଖିଦେନା। 3 1 4, 2 1 କେତେ? 3। ଏବେ ପିଲେମାନେ, ନାଇଁ, ନାଇଁ, ଇନେ ଜାଗା ନି ହୁଏ, ମୁଇଁ ତଲେ କରିଦଉଛେଁ। ମୁଇଁ କ୍ଲାସ୍ କଲା ବେଲେକେ ନୋଟ୍ କରି ନେଇ ଯିବ ଏଟା। ମୁଇଁ ଲେଖି ଦଉଛେଁ ନା ହେଲେ। A plus C A plus B, C ର ତିନ୍ ଗୁଣା କାମ କରୁଛେ। ବୁଝିଲ? ଦେଖ, ଏବେ ଭଲ୍ କରି ଦେଖ ପିଲାମାନେ। A plus C, A plus C B ର ଦୁଇ ଗୁଣା କାମ କରିପାରୁଛନ୍ ବୋଲେ 2:1। ଆରୁ A plus B C ର ତିନ୍ ଗୁଣା କାମ ବୋଲେ କେତେ ରେସିଓ? 3:1। 2 1 3, 3 1 4। ବୁଝିହେଲା? ଏବେ ପିଲାମାନେ ଦେଖ, ଲୋକ୍ ସମାନ A plus B plus C, ଇନେ ବି ଲୋକ୍ ସମାନ A plus B plus C, ତିନିଟା ଲୋକ୍ ଇନେ, ଇନେ ବି ତିନିଟା ଲୋକ୍। ଇ ତିନିଟା ଲୋକ୍ କେତେ କାମ କଲେ, ଏମାନଙ୍କର ଏଫିସିଏନ୍ସି ଗୁଟେ ଦିନେ 3 ବି ହେଲା। ଆର୍ ଇ ତିନିଟା ସେ ସମାନ ତିନିଟା ଲୋକର ଏଫିସିଏନ୍ସି କେତେ? 4। ଇଟା କେନ୍ତା ଠିକ୍ ହେଇପାରଲା? ବୋଲେ ତିନିଟା ଲୋକ୍ ମିଶିକରି ସେ ସମାନ କାମକେ 3 ଦିନେ କରିପାରଛନ୍। ଆର୍ ସେ ତିନିଟା ଲୋକ୍ ମିଶିକରି ଗୁଟେ କାମକେ 4 ଦିନେ କେନ୍ତା କରିପାରବେ? ସେ ସମାନ ଦିନ ଲାଗ୍ବା ନା ଦୁଇ ଲୋକକେ, ଲୋକ୍ ସଂଖ୍ୟା ସମାନ ହେଲା, କାମ କରବାର ଦିନ ବି ସମାନ ହେଇଯିବା। ତ ଆମେ ଏଟାକେ କେନ୍ତା ସମାନ କରିପାରମା? 3 ନେ 4 ଗୁଣନ କରିଦେମା, 4 ନେ 3 ଗୁଣନ କରିଦେମା। କେତେ ହେଲା? 12। ଇନଟା 12 ବହିଲା, ଇନଟା 12 ବହିଲା। ଏବେ ସମାନ ହେଲା କି ନି? ସମାନ କାମ କରିପାରଲେ ଏବେ ଇମାନେ। ହେଲେ ପିଲାମାନେ, ଆମେ ଯେନ୍ 3କେ ଯେନ୍ ଇନେ ଗୁଣନା ଯେ, ସେ 3କେ ଇଠାନେ ବି ଆର୍ ଇନେ ବି ଦୁଇଠାନେ ଗୁଣା ପଡ଼ବା ଆମକେ। ଇ ଜିନିଷଟେ ମନେ ରଖ। ଇନେ ବି ଇଣ୍ଟୁ 3 କର୍ମା ଆରୁ ଇନେ ଇଣ୍ଟୁ 4 କର୍ମା। ବୁଝିହେଲା ଏବେ? ଦେଖ। ଦେଖ ପିଲେମାନେ, ଇନେ ଆମେ 4 ଗୁଣଲାକେ ରେସିଓ ସମାନ ହେଲା, 12 ବି ହେଲା। ଇନେ ଆମେ 3 ଗୁଣଲାକେ ରେସିଓ 12 ବି ହେଲା, ସମାନ ବି ହେଲା କି ନି? ଆମେ ଇନେ 3 ଗୁଣନା, ସେନେ 4 ଗୁଣନା। ତ ଇ 3କେ ଆମେ ଇନେ ବି ଗୁଣମା ଆର୍ ଇନେ ବି ଗୁଣମା ଯେ ଆମକେ C ରଟା ଦରକାର ଅଛେ, ଇନେ B ରଟା ଦରକାର ଅଛେ। ସେଥିର୍ଲାଗି ଆମେ ଖାଲି 1ରେ ଆର୍ 1ରେ 3, 1ନେ 3 ଗୁଣନା ଆରୁ ଉପରେ କେତେ? 4 ଗୁଣନା। କାଁ ହେଲା ଯେ ଉପରେ ଆମେ 4 ଗୁଣଲାକେ ତ ରେସିଓ 12 ବାହାରିଲା, ଆର୍ ତଲେ କେତେ? 3 ଗୁଣଲାକେ ରେସିଓ ସମାନ ବାହାରିଲା କି ନି? 4। ସେଥିର୍ଲାଗି ଆମେ ସବୁଠାନେ ଗୁଣି ଦେଲାନ। ଏବେ ଦେଖ ପିଲାମାନେ, B ରଟା କେତେ ବାହାରିଲା? B ରଟା କେତେ ବାହାରିଲା? 4 ଏକେ 4। C ରଟା କେତେ ବାହାରିଲା? 3 ଏକେ 3। A ରଟା ଆମେ ବାହାର କର୍ମା। ଏବେ A plus B plus C ମିଶିକରି କେତେ ଟୋଟାଲ୍ କାମ କେତେ କରୁଛନ୍? 12 କାମ କରିପାରୁଛନ୍, 12 ୟୁନିଟ୍ କାମ କରୁଛନ୍ A plus B plus C ମିଶିକରି। ଏବେ ସେ ଭିତରୁ ଯଦି ବି A କେତେ, B ଯଦି 4 କାମ ଆରୁ C ଯଦି 3 କାମ କଲା ବେଲେ କେତେ କାମ ହେଲେ 12 କାମ ହେଇପାରବା? ଇ କେତେ କାମ କଲେ 12 ହେବା? 4 3 7, 12ରୁ 7 ଗଲେ କେତେ? 5। ଏବେ A 5 କାମ, B 4 କାମ, C 3 କାମ କରବା ବେଲେ ମିଶିକରି 12 କାମ କରିପାରବେ। ବୁଝିହେଲା? ଏବେ ଇ ଯେନ୍ 5, ଇ 4 ଆର୍ 3 ବି ହେଲା, ଇଟା ଇମାନଙ୍କର ଗୁଟେ ଗୁଟେ ଦିନର କାମ, ଇମାନଙ୍କର ଇଫିସିଏନ୍ସି ବାହାରିଗଲା ଏବେ। ତ କ୍ୱେଶ୍ଚନ୍ କାଁ ବୋଲଛେ, A ଏକଲା ସେ କାମ କେତେ ଦିନ କରିପାରବା ବୋଲଛେ, ବାହାର କରିଦେମା। ଟୋଟାଲ୍ କାମ କେତେ? ନାଇଁ, ନାଇଁ, କ୍ୱେଶ୍ଚନ୍ ଆର୍ ଗୁଟେ ଜିନିଷ କହିଛେ ଦେଖ, A, B, C ମିଶିକରି ଗୁଟେ କାମକେ 30 ଦିନ କରିପାରବେ ବୋଲଛେ, ବାହାର କରିଦେମା। A plus B plus C ଗୁଟେ ଦିନେ କେତେ କାମ କରଛନ୍? 12 କାମ। 30 ଦିନେ କେତେ କାମ କରବେ? 30 ଦିନେ 360 କାମ। ବୁଝିହେଲା? 360 କାମ କରିପାରବେ କି ନି ମାନେ? A plus B plus C ଗୁଟେ ଦିନେ କେତେ? 12 କାମ କଲେ, 30 ଦିନେ କେତେ କାମ କରବେ? 12 ତିରି 36, 360। 0କେ 0। 360 କାମ କଲେ ମାନେ। ଇ 360 କାଣା? ଇଟା ହଉଛେ ଟୋଟାଲ୍ କାମ। ବୁଝିହେଲା? ଆଜି ପୁରା ମାନେ ଲାଇନ୍ ଟିକେ ପ୍ରୋବ୍ଲେମ୍ ରହିଯାଉଛେ ଆମର୍ ଠାନେ, ସେଥିର୍ଲାଗି ଟିକେ କ୍ଲାସ୍କେ ଅପ୍ ଡାଉନ୍ କରବାକେ ପଡ଼ଲା ମଝିରେ, ହେଲା। ଏବେ ମୁଇଁ ଲାଇନ୍ ଗଲେ ବି ମୁଇଁ କ୍ଲାସ୍ କରିଦେମି ପିଲାମାନେ। ତ ଆମେ ଏଇନା କାଣା ବାହାର କନା? A plus B plus Cର ଗୁଟେ ଗୁଟେ ଦିନର କାମ ଏଫିସିଏନ୍ସି ବାହାର କରିଦେନା। 5, 4, 3। A plus B plus C ଗୁଟେ ଦିନ 12 କାମ କରୁଛନ୍, 30 ଦିନେ କେତେ କାମ କରୁଛନ୍? 36, 360 କାମ। 360 କାମ ଟୋଟାଲ୍ କାମ ବି ହେଲା। ଏବେ କ୍ୱେଶ୍ଚନ୍ ବୋଲଛେ A କେତେ ଦିନେ କରିପାରବା ବୋଲଛେ। A ଗୁଟେ ଦିନେ କେତେ କାମ କରୁଛେ? 5 କାମ କରୁଛେ। 360 କାମ କେତେ ଦିନେ କରିପାରବା? A is equal to 360 by 5। 5 ସତା 50, 5 ଦୁଣ 10, 72। A total ସେ କାମକେ କେତେ ଦିନ କରିପାରବା? 72 ଦିନେ କରିପାରବା। 72 ହଉଛେ ଆନ୍ସର୍। କରେକ୍ଟ ଅପସନ୍ ହଉଛେ A। ଏବେ କ୍ୱେଶ୍ଚନ୍ ଯଦି ଆମକୁ B ରଟା ଯଦି ପଚରିଥିତା, C ରଟା ଯଦି ପଚରିଥିତା ବୋଇଲେ କେନ୍ତା ହେଇଥିତା? ଚାଲ କରିଦେମା। B ରଟା ବାହାର କଲେ କେତେ ହେବା? 360 ବାଇ B ଗୁଟେ ଦିନେ କେତେ? 4, 90 ଦିନ। B answer ହଉଛେ 90 ଦିନ। ଆର୍ C ରଟା 360 ବାଇ କେତେ? 3, 120 ଦିନ। A ରଟା 72 ଦିନ, B ରଟା 90 ଦିନ, C ରଟା 120 ଦିନ। ଇଟା ହଉଛେ ଆନ୍ସର୍। ଆମକୁ A ରଟା ପଚରିଛେ, ସେଥିର୍ଲାଗି କରେକ୍ଟ ଅପସନ୍ ହଉଛେ 72 ଡେ। ଆନ୍ସର୍ ହଉଛେ 72 ଡେ। A ହଉଛେ କରେକ୍ଟ ଅପସନ୍, ହେଲା। କ୍ୱେଶ୍ଚନ୍ ମୁଇଁ ଆର୍ ବୁଝେଇ ଦଉଛେଁ, ଦେଖ। କ୍ୱେଶ୍ଚନ୍ ବୋଲୁଥିଲା ଯେ A plus C B ର ଦୁଇ ଗୁଣା କାମ କରିପାରେ ବୋଲଛେ। B ଗୁଟେ ଏକ କଲେ ସେମାନେ ଦୁଇ ଗୁଣା, 2 ଏକେ 2 କାମ, 1 1 2। ଏବେ କ୍ୱେଶ୍ଚନ୍ ବୋଲଛେ A plus B C ର ତିନ୍ ଗୁଣା କାମ କରିପାରସନ୍ ବୋଲଛେ। C ଗୁଟେ କାମ କଲା ବେଲେ ଇଟା ତିନ୍ ଗୁଣା, ଗୁଟେ ନ 3 କରିଦେଲେ 3 ଏକେ 3 କାମ କରିପାରଲେ। A plus C ଆର୍ B ଇମାନଙ୍କର ରେସିଓ କେତେ? 2:1। ଆର୍ A plus B into C ଇମାନଙ୍କର ରେସିଓ କେତେ? 3:1 ବାହାରିଗଲା। ତ ଲେଖିଦେନା ଆମେ ମାନେ 2:1, 3:1 ହେଲେ 2 ପ୍ଲସ୍ 1 ସମାନ 3, 3 ଯୋଗ 1 ସମାନ 4, 3। A plus B plus C ଗୁଟେ ଦିନେ ତିନ୍ କାମ୍, ଆର୍ A plus B C ସମାନ ଲୋକ୍ ଏକା ଗୁଟେ ଦିନେ ଚାର୍ କାମ୍ କେନ୍ତା କରବେ? ସେଥିର୍ଲାଗି ଇମାନକୁ ସମାନ କରବାର୍ ଲାଗି ଇଣ୍ଟୁ 4 ଆର୍ ଇଣ୍ଟୁ 3 କରିଦେନା ଆମେ ଇ ଜାଗାରେ। ଇଣ୍ଟୁ 4 ଆର୍ ଇଣ୍ଟୁ 3 କରିଦେଲେ ସମାନ 12 ବାହାରିଗଲା। 12 ଦୁଇ ଲୋକଟା ସମାନ ହେଲା କି ନି? ଏନେ 12, ଏନେ 12। ହେଲେ ଆମେ ଯେନ୍ 3 ଗୁଣିଥିନା, 3କେ ସବୁଠାନେ ପାରେ ପାରେ ଗୁଣମା, 4 ଯେନ୍ ଗୁଣିଥିନା ଆମେ ସବୁଠାନେ ପାରେ ପାରେ ଗୁଣମା। ସେଥିର୍ଲାଗି B ର ରେସିଓ କେତେ ବାହାରିଲା ପିଲାମାନେ? A plus C ରଟା ଗୁଣନ 4, 4 ଦୁଣ 8 ହେବା। B ରଟା କେତେ? 4। C ରଟା କେତେ? 3। ମୁଇଁ ଆର୍ ପାର୍ ଲେଖି ଦଉଛେଁ ଏନେ। ଇନେ ବି ଆମେ 3କେ ଗୁଣି ଦେନା, ଇନେ ଗୁଣନ 3। ଇନେ ବି ଆମେ ଗୁଣନ 4 କରିଦେନା, କାଁ ଯେ ବୋଇଲେ 4 ତ ଇତାନେ ବି ଆମେ ଗୁଣିଛୁଁ, ତେବେ ସିନା 12 ବାହାରିଲା। ସେଥିର୍ଲାଗି ଇନେ ଗୁଣନ 4 କରିଦେନା, ସିନେ ଇନେ ଗୁଣନ 3 କରିଦେନା। ବୋଇଲେ C ର ରେସିଓ 3 ବାହାରିଲା, B ର ରେସିଓ କେତେ ବାହାରିଲା? 4 ଏକେ 4। C ର ରେସିଓ 3 ବାହାରିଲା। B ରଟା 4 ବାହାରିଲା, C ରଟା 3 ବାହାରିଲା। ଲେଖିଦେନା B ର 4, C ର 3। A plus B plus C ଗୁଟେ ଦିନେ କେତେ? 12 କାମ କରୁଛନ୍ ଟୋଟାଲ୍, ଲେଖିଦେନା 12। B ଯଦି 4, C ଯଦି 3 କାମ କଲା ବୋଇଲେ A କେତେ କାମ କଲେ 12 ହେଇପାରବା? 5। 4 3 7, 12ରୁ 7 ଗଲେ 5, କାଟିଦେନା, 5 ହେଲା। ତ A plus B plus C ଗୁଟେ ଦିନେ କେତେ କାମ କରୁଛନ୍? 12 କାମ। 30 ଦିନେ କେତେ କାମ କରବେ? କ୍ୱେଶ୍ଚିନ୍ ତ ବୋଲଛେ ଯେ ସେମାନେ 30 ଦିନ ତକ୍ କାମ କମ୍ପ୍ଲିଟ୍ କରି ପାରଲେ ବୋଲଛେ। 30 ଦିନେ 360 କାମ ଟୋଟାଲ୍ କରିଛନ୍, 360 କାମ ଟୋଟାଲ୍ ବାହାରିଲା। ତ ଆମେ ଯଦି A ର କାମ ବାହାର କରିଦେଲେ କେତେ? 360 ବାଇ A ର ଗୁଟେ ଦିନର କାମ 5, ବାଇ 5। B ରଟା ବାହାର କଲେ କେତେ ହେବା? ବାଇ 4। C ରଟା ବାହାର କଲେ ବାଇ 3। ବାହାର କରିଦେନା, ଟୋଟାଲ୍ କାମ ନୁ ବାଇ କରିଦେଲାକେ ବାହାରିଗଲା। ବୁଝିହେଲା? ଠିକ୍ ଅଛେ, ଚାଲ ନେକ୍ସଟ କ୍ୱେଶ୍ଚିନ୍ କର୍ମା। ଫାର୍ଷ୍ଟ କ୍ୱେଶ୍ଚିନ୍‌କେ ନିଜର ଭାଷାନେ ବୁଝିଦେମା ପିଲାମାନେ, କ୍ୱେଶ୍ଚିନ୍ କାଁ ବୋଲଛେ ଯେ, A plus B can complete a work in half time of C, while B plus C can complete the same work in one third time of A. If they together complete the work in 20 days, in how many days they alone do the same work? Question ବୋଲଛେ ପିଲାମାନେ, A plus C ମିଶିକରି ଗୁଟେ କାମ କମ୍ପ୍ଲିଟ୍ କରି ପାରଛନ୍, C ର ଅଧା କାମ ବୋଲଛେ। ଇନେ ଟାଇମ୍ ଦେଇଛେ ପିଲାମାନେ, ଭଲସେ ଦେଖ, ଇନେ ଇଫିସିଏନ୍ସି ନି ଦେବା, ଟାଇମ୍ ଦେଇଛେ ଇନେ। C ଯେତେ କାମ କରୁଛେ, ତାର ଅଧା ଟାଇମ୍‌ର କାମ ସେମାନେ କରିପାରଛନ୍, A plus B। ଏବେ B plus C କାଣା କରୁଛନ୍? ଏ ଯେ A ର 1/3 ଟାଇମ୍‌ର କାମ କରିପାରଛନ୍ B plus C ବୋଲଛେ। ଯଦି ସେମାନେ ମିଶିକରି କାମ କଲେ ବୋଇଲେ 20 ଦିନେ କାମକେ ସରେଇ ପାରବେ, ତ କେତେ ଦିନେ ସେମାନେ ଏକଲା ଏକଲା ସେ କାମକେ କରିପାରବେ ବୋଲଛେ। ଦେଖ ପିଲାମାନେ, SSC CGL ନେ ବହୁତ କମ୍ ଟାଇମ୍ ଥିସି ପିଲାମାନେ, ସେଥିର୍ଲାଗି ଆମକୁ ଜଲ୍ଦି କରବାକେ ପଡ଼ବା। ତମେ ବି ଟିକେ, ମୁଇଁ ବି ଟିକେ ଜଲ୍ଦି ମୁଇଁ କ୍ୱେଶ୍ଚିନ୍ ବି କର୍ମି। ମୁଇଁ ଏକ୍ସପ୍ଲେନ୍ କରୁଛେଁ, ସେଥିର୍ଲାଗି ଟିକେ ଲେଟ୍ ଲାଗୁଛେ, ତ ତମେ ଟିକେ ଜଲ୍ଦି ପଢ଼ବାର୍ ଲାଗି ଟ୍ରାଏ କରବ ପିଲାମାନେ, ବୁଝବାର୍ ଲାଗି। A plus B can complete a work in half time of C, while B plus C can complete same time one third of A. A ର 1/3 କାମ କରୁଛନ୍ B plus C, ଆରୁ C ର ଅଧା କାମ କରୁଛନ୍ A plus B। ବୁଝିହେଲା? A plus B କାଣା କରୁଛନ୍ ପିଲାମାନେ? C ର ଅଧା କାମ। A plus B complete କରିପାରଛନ୍, C ର ଅଧା କାମ କରିପାରଛନ୍ କି ନି ସେମାନେ? ଯେତେବେଲେ B plus C କାଣା କରୁଛନ୍, ସେ ସମାନ କାମର 1/3 କାମ କରିଦେଉଛନ୍ A ର। ତ C କେ ଆମେ ଯଦି ଦୁଇ କାମ କରୁଛେ ବୋଲେ, ଇତାର ଅଧା କାମ କିଏ କରୁଛନ୍? A plus B କରୁଛନ୍ ବୋଲେ, ଇ ଦୁଇ କଲେ ଇତାର ଅଧା କି ଏକ। ବୁଝିହେଲା? ତ ଇ ଅଧା କେନ୍ତାରେ ବାହାରିଲା ବୋଲେ ଦେଖ, ଇଣ୍ଟୁ 1/2 କରିଦେନା ଆମେ, 2 2 କଟଲା, 1 ହେଲା, 1 କେ ଇନେ ଲେଖିଦେନା। ଚାଲ ଆମେ କାଟା ବାହାର କର୍ମା, B plus C ରଟା ବାହାର କର୍ମା। B plus C A ର କେତେ କାମ କରୁଛନ୍? ଅଧା କାମ କରିପାରୁଛନ୍। ବୋଲେ C ଯଦି ତିନ୍ କାମ, ନାଇଁ, ନାଇଁ, 1/3 କାମ କରିପାରୁଛନ୍ A ର। C ଯଦି ତିନ୍ କାମ କରୁଛେ ବୋଲେ ଇନର୍ 1/3, 1/3 ବୋଲଛେ ବୋଲେ 1/3। କାମ କେତେ ହେବା? 3 3 କଟିଗଲେ କେତେ? 1 ହେଇଯିବା। B plus C ଏକ କାମ କରୁଛନ୍ ହେନ୍ତା ହେଲେ। ବୁଝିହେଲା ପିଲାମାନେ? ଦେଖ, କ୍ୱେଶ୍ଚିନ୍‌କେ ମୁଇଁ ଆର୍ ପାରେ ବୁଝେଇ ଦଉଛେଁ। A plus B, C ର ଅଧା କାମ କରୁଛନ୍ ବୋଲେ C ଦୁଇଟା କାମ କଲେ ସେମାନେ ତାର ଅଧା କାମ କେତେ? 1, 1, 1, 2। ଅଧା କାମ କରି ପାରୁଛନ୍ ବୋଲେ ଇ ଦୁଇ କାମ କଲେ ସେମାନେ ତାର ଅଧା କାମ 1 କରି ପାରୁଛନ୍। ଆର୍ B plus C A ର 1/3 ଟାଇମ୍ କରୁଛନ୍ ବୋଲେ 1/3 କାମ କରୁଛନ୍। ଇ ଯଦି ତିନ୍ କାମ କରୁଛେ ବୋଲେ ଇତାର ଇଣ୍ଟୁ 1/3 କେତେ? 3 3 କଟିଗଲେ 1। ଏକ କାମ କିଏ କରୁଛେ? B plus C। ଇ ତିନ୍ କାମ କଲେ B plus C ଏକ କାମ କରୁଛନ୍। ବୁଝିହେଲା ଏବେ? ଏବେ ଇନର ରେସିଓ କେତେ ବି ହେଲା ପିଲାମାନେ? 1:2 ଆରୁ 1:3 ବାହାରିଗଲା ଦୁଇ ଲୋକରଟା। ହେଲେ ପିଲାମାନେ ଦେଖ, ଇଟା ଟାଇମ୍‌ରଟା ଇଟା ଦେଇଛେ ପିଲାମାନେ, ଟାଇମ୍‌ର ରେସିଓ ଦେଇଛେ ଇଟା। ଟାଇମ୍‌ର ରେସିଓ 1:2 ଆରୁ 1:3 ଦେଇଛେ। ଆମେ ଯଦି ଇଫିସିଏନ୍ସି ରେସିଓ ଯଦି ବି ବାହାର କର୍ମା ବେଲେ କେତେ ହେବା ଏମାନଙ୍କରଟା? 2:1 ଆରୁ 3:1 ହେଇଯିବା। ଇଟା ଉଲ୍ଟି ଯିବା ପିଲାମାନେ। ଇ ଜିନିଷ୍ ମୁଇଁ ଆଗରୁ କହି, ଇଟା ବି ଆଗରୁ ମୁଇଁ ବୁଝେଇ ସାରିଛେଁ ଯେ ଟାଇମ୍‌ରଟା ଆର୍ ଇଫିସିଏନ୍ସି କାଏଁ ଯେ ଉଲ୍ଟିଆ ଉଲ୍ଟିଆ ହେସି, ଇଟା ମୁଇଁ ଆଗରୁ ବି ମୁଇଁ ଡେସ୍କ୍ରିପସନ୍ କରିଛେଁ, ଆଗରୁ କ୍ଲାସ୍ ମାନେ ଦେଖି ନେଇଯିବ। ତ ଏମାନଙ୍କର ଟାଇମ୍‌ର ରେସିଓ କେତେ ବହିଲା ପିଲାମାନେ? 1:2 ବହିଲା, 1:3 ବହିଲା, B plus C, A plus B ମାନଙ୍କରଟା। ଇଟା ଏମାନଙ୍କର ଇଫିସିଏନ୍ସି ବାହାର କଲେ କେତେ ହେଲା? 1:2ରୁ 2:1 ଉଲ୍ଟେଇ ଦେନା, 3:1। ଏବେ ଆମେ ଲେଖିପାରମା ଇନେ ଯେ A plus B C କେତେ ଉଲ୍ଟା ଲାଗି କେତେ ହେଲା? 2:1 ହେଲା, ଲେଖିଦେମା 2:1। ଆରୁ B plus C କେତେ ହେଲା ଏମାନଙ୍କରଟା? 3:1, 3:1 ଲେଖିଦେନା ଆମେ, ହେଲା। 2 1 3, 3 1 କେତେ? 4। ଇଟା କେନ୍ତା ହେଲା ଜାନଲ ତ ପିଲାମାନେ? ଆର୍ ପାରେ ବୁଝେଇ ଦଉଛେଁ ଦେଖ। କ୍ୱେଶ୍ଚିନ୍ ବୋଲଛେ A plus B ଏତେ ଟାଇମ୍ ବୋଲଛେ, C ର ଏତେ ଟାଇମ୍‌ର ଅଧା କରୁଛେ ବୋଲେ ଇଟା ଟାଇମ୍‌ର ରେସିଓ ବାହାର କନା ଆମେ। A plus B, C ଦୁଇ କାମ କରୁଛେ ବୋଲେ ତାର ଅଧା କାମ 1, A plus B କରୁଛନ୍। B plus C A ର 1/3 କାମ କରୁଛେ ବୋଲେ 1/3। ଇ ଯଦି ତିନ୍ କାମ କରୁଛେ ବୋଲେ ଇନର 1/3 ଇଣ୍ଟୁ 3 3 କଟଲେ 1, ଏକ କାମ B plus C କରୁଛନ୍। ଟାଇମ୍‌ର ରେସିଓ କେତେ ବୋଇଲେ 1:2 ଆର୍ ଇଟା ତାର 1:3 ବାହାରିଗଲା। ଯଦି ଆମେ ଇଫିସିଏନ୍ସିଟା ବାହାର କରିଦେଲେ କେତେ? 2:1, 3:1, ଉଲ୍ଟେଇ ଦେନା ଇଟାକେ, 3:1 ଉଲ୍ଟେଇ ଦେନା, ବାହାର କଲା। ଇଟାକେ ଆମେ ଲେଖିଦେନା, ଇମାନଙ୍କର ଇଫିସିଏନ୍ସି, ଇମାନଙ୍କର ଇଠାନେ ଲେଖିଦେନା ଆମେ। A plus B ରଟା 2:1, B plus C ରଟା 3:1 ବଦଲେଇ ଦେନା। ହେଲେ A plus B plus C ସେ ଗୁଟେ କାମକେ 3 ଦିନେ କରୁଛନ୍, ଆର୍ A plus B plus C ସମାନ ଲୋକ୍ ଏକା 4 ଦିନେ କେନ୍ତା କରବେ? ଇ ଦୁଇଟାକେ ଫେନ୍ ଆମକେ ସମାନ କରବାକେ ପଡ଼ବା। ସମାନ ଲୋକ୍ ସମାନ କାମ କରବାର କଥା କି ନି? ଇଟା ତ ଅଲଗା ଅଲଗା ହେଇଛେ, 3 4 ଅଛେ। ଏଥିର୍ଲାଗି ସମାନ କେନ୍ତା କର୍ମା? ଇନେ 4 ଗୁଣନ ଦେମା, ଇନେ 3କେ ଗୁଣନ କରିଦେମା ବୋଲେ କେତେ ହେଲା? 12। ଇନେ 12, ଇନେ 12, ଦୁଇ ଲୋକ୍ ସମାନ ହେଲା। ହେଲେ ଇ 3 ଯଦି ଆମେ ଇନେ ଗୁଣନା ବୋଲେ ଇନେ ବି ଆମକେ ଗୁଣବାକେ ପଡ଼ବା। ଇ 4 ଇନେ ଗୁଣନା ବୋଲେ ଇ 4କେ ଇନେ ବି ତ ଆମକେ ଗୁଣବାକେ ପଡ଼ବା ଏକ ସାଙ୍ଗେ। ଏବେ C ରଟା କେତେ ପିଲାମାନେ? C ରଟା କେତେ? 4। A ରଟା କେତେ? 3। ଏବେ ପେଇଗନା ଆମେ ମାନେ କେତେ? ଇନେ ଉପରେ ଲେଖି ଦଉଛେଁ। A ରଟା କେତେ ପିଲାମାନେ? 3। ଆରୁ C ରଟା କେତେ? 4। A 3 କାମ କରୁଛେ, C 4 କାମ କରୁଛେ, B କେତେ କାମ କରବା ବୋଲେ 12 କାମ ହେଇପାରବା। A 3 କାମ କରୁଛେ ଗୁଟେ ଦିନେ, ଇଟା ଇମାନଙ୍କର ଇଫିସିଏନ୍ସି, ଯେହେତୁ ଆମେ ଉଲ୍ଟେ କରି ଲେଖିଛୁଁ ଇଟାକେ ଟାଇମ୍ ନୁ। A ଗୁଟେ ଦିନେ 3 କାମ, C ଗୁଟେ ଦିନେ 4 କାମ, B ଗୁଟେ ଦିନେ କେତେ କାମ କରବା ବୋଲେ 12 କାମ ହେଇପାରବା। କାଟିଦେମା ଆମେ, 4 3 7, 12ରୁ 7 ଗଲେ କେତେ? 5। 7 5 12। ଏବେ A 3 କାମ, B 5 କାମ, C 4 କାମ କରବା ବୋଲେ ମିଶିକରି ଟୋଟାଲ୍ 12 କାମ କରିପାରବା ବୋଲେ ଏବେ ଠିକ୍ ଅଛେ। କ୍ୱେଶ୍ଚନ୍ କାଁ ବୋଲଛେ? In how many day they alone do the same work? କେତେ ଟାଇମ୍ ନେ ସେମାନେ ଏକଲା ଏକଲା ସେ କାମକେ କରିପାରବେ ବୋଲଛେ। ଚାଲ ବାହାର କରିଦେମା। ଟୋଟାଲ୍ କାମ କେତେ? ଟୋଟାଲ୍ କାମ ଚାଲ ବାହାର କର୍ମା ଏବେ। If they together complete the work in 20 days, ଯଦି ସେମାନେ ମିଶିକରି କାମ କରୁଛନ୍ ବୋଲେ ସେ କାମକେ 20 ଦିନେ ସରେଇ ପାରୁଛନ୍ ବୋଲଛେ। A plus B plus C ଗୁଟେ ଦିନେ କେତେ କାମ କରୁଛନ୍? 12 କାମ। A plus B plus C ଗୁଟେ ଦିନେ କେତେ କାମ କରୁଛନ୍? 12 କାମ। ଯଦି ସେମାନେ 20 ଦିନ ତକ୍ କାମ କରବେ ବୋଲେ କେତେ କାମ କରିପାରବେ? 2 9 4, 2 1 2, 240। 240 କାମ ହଉଛେ ଟୋଟାଲ୍ କାମ ଏଟା। ଏଟା ହଉଛେ ଟୋଟାଲ୍ ୱାର୍କ, ବୁଝିହେଲା? କ୍ୱେଶ୍ଚିନ୍ ବୋଲଛେ, ସେମାନେ ମିଶିକରି କାମ କଲେ ବୋଲେ 20 ଦିନେ କାମକେ ସରେଇ ପାରବେ ବୋଲଛେ। ସେମାନେ ମିଶିକରି ଗୁଟେ ଦିନେ 12 କାମ କରୁଛନ୍, 20 ଦିନେ କେତେ କାମ କରିବେ? 12 ଇଣ୍ଟୁ 20, 240 କାମ। ଏବେ 240 କାମକେ A, B ଆର୍ C କେ ତିନ୍ ଲୋକକେ କରେଇଦେମା ଆମେ। ଏବେ 240 ବାଇ A ର ଗୁଟେ ଦିନର କାମ କେତେ? 3। 3 ଅଷ୍ଟା 24, 80 ଦିନ। A 80 ଦିନ କାମ କରିପାରବା। B କେତେ ଦିନ କରବା? 240 ବାଇ 5, 5 ଚଉ 20, 5 ଅଷ୍ଟା 40, 48 ଦିନ। ଆରୁ C କେତେ ଦିନ କରବା? 240 ବାଇ 4 ବୋଲେ 60 ଦିନ। 80, 48 ଆର୍ 60 ବାହାରିଗଲା। 80, 48, 60। କରେକ୍ଟ ଅପସନ୍ ହଉଛି B। ବୁଝିଲା କେନ୍ତାର କନା ଯେ ଆମେ ଏଇଟା? A ଗୁଟେ ଦିନେ 3 କାମ କରୁଛେ, ଟୋଟାଲ କାମକେ କରିଦେନା 240 ବାଇ 3। B ଗୁଟେ ଦିନେ 5 କାମ କରୁଛେ, ଟୋଟାଲ କାମ କରିଦେନା 240 ବାଇ 5। C ଗୁଟେ ଦିନେ 4 କାମ କରୁଛେ, ଟୋଟାଲ କାମ କରିଦେନା 240 ବାଇ 4। ହରଣ କରିଦେଲାକୁ ବାହାରିଗଲା 80, 48, 60। ବୁଝିହେଲା ଏବେ? ଚାଲ ନେକ୍ସଟ କ୍ୱେଶ୍ଚିନ୍ କର୍ମା। ଦେଖ ପିଲାମାନେ, ଫାର୍ଷ୍ଟ କ୍ୱେଶ୍ଚିନ୍‌କେ ନିଜର ଭାଷାନେ ବୁଝମା ଆମେ, କ୍ୱେଶ୍ଚିନ୍ କାଁ ବୋଲଛେ ଯେ। ଇଟା ବି ସେ ସେମ୍ କ୍ୱେଶ୍ଚିନ୍ ଏକା, ଇନା ଖାଲି ଟିକେ ଗୁନ୍ଦଲେଇ ଦେଇଛେ। ତ କହିନି ପରେ, ଯେନ୍ ପିଲା ଲାଙ୍ଗୁଏଜକେ ଯଦି ଯେନ୍ ଦିନ ବୁଝି ପାରବା, କନସେପ୍ଟ କ୍ଲିୟର ହେବା, ସେ ପିଲାକେ ଏକ୍ଜାମ୍ କ୍ୱାଲିଫାଏ କରବାନୁ କିଏ ବି ଅଟକେଇ ନି ପାରନ୍। ଲାଙ୍ଗୁଏଜ ଭଲସେ ବୁଝ ପିଲାମାନେ, କ୍ୱେଶ୍ଚିନ୍ ଗୁନ୍ଦଲେ ଗୁନ୍ଦଲା କରି ବି ଦେଇଥିବା, ତମେ ସେଥିର୍ଲାଗି କନସେପ୍ଟକେ ଭଲସେ ବୁଝି ତେଲିନିଅ, ଯେନ୍ତା କ୍ୱେଶ୍ଚିନ୍ ଆସିଲେ ବି ଆଗକେ କରିଦେଇ ପାରବ। ଦେଖ ପିଲେ, A plus B complete the work in 40% lesser time than C, while B plus C can complete the same work in 60% lesser time than A. If they together can complete the whole work in 20 days, then in how many days will they alone complete the same work? କ୍ୱେଶ୍ଚିନ୍‌କେ ଫାର୍ଷ୍ଟ ଆମେ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ। ଚାଲ, A plus B ଗୁଟେ କାମକେ କମ୍ପ୍ଲିଟ୍ କରିପାରଛନ୍ 40% କମ୍ ଟାଇମ୍ C ଠାନୁ। C ଯେତେ କାମ କରସି, ତାନୁ 40% କମ୍ ଟାଇମ୍‌ନେ A plus B କାମକେ କରିପାରଛନ୍ ବୋଲଛେ। ଇନେ ବି ଟାଇମ୍‌ର ରେସିଓ ବାହାର କର୍ମା ଫାର୍ଷ୍ଟ। ଇନେ ବି ଟାଇମ୍‌ର ରେସିଓ ଦେଇଛେ, ଇନୁ ଆମେ ଇଫିସିଏନ୍ସି ତାର ଉଲ୍ଟେ ବାହାର କରିଦେମା, ହେଲା। ତାପରେ ସେ କ୍ୱେଶ୍ଚିନ୍ ବୋଲଛେ, B plus C A ର 60% କମ୍ ଟାଇମ୍‌ନେ ସେ କାମକେ କରିପାରଛନ୍ ବୋଲଛେ, ଟାଇମ୍‌ର ରେସିଓ ଦେଇଛେ। ଯଦି ସେମାନେ ମିଶିକରି କାମ କରିବେ ବୋଲେ ପୁରା କାମକେ 20 ଦିନେ କରିପାରବେ, ତ କେତେ ଦିନେ ସେମାନେ ଏକଲା ଏକଲା ସେ କାମକେ କରିପାରବେ ବୋଲଛେ। ଇଟା ବି ସେ ସେମ୍ କ୍ୱେଶ୍ଚିନ୍ ଏକା, ଇନେ ଟିକେ ଖାଲି ପରସେଣ୍ଟ ଟିକେ ଖାଲି ଦେଇ ଦେଇଛେ, ହେଲା। ତାହେଲେ ବାହାର କରିଦେମା ପରସେଣ୍ଟ। ପରସେଣ୍ଟ ଚାପ୍ଟର ଆମେ ମାନେ ଯେତେବେଲେ ପଢ଼ମା, ସେନେ ଆର୍ ଟିକେ ଭଲ୍ ଲାଗ୍ବା ପିଲାମାନେ ସେନେ। ତ ପରସେଣ୍ଟ ବାହାର କରବାଟା ବହୁତ ମଜା ଲାଗ୍ସି। ତ ଇନେ ବି ଟିକେ ବାହାର କରିଦେମା, କେନ୍ତା ପରସେଣ୍ଟ ବାହାର କରସନ୍ ଦେଖ। A plus B ଆରୁ C। Question ବୋଲଛେ ଯେ C ଯେତେ କାମ କରୁଛେ, ତାର 40% କମ୍ କାମ A plus B କରୁଛନ୍। C ଯଦି 100% କାମ କରୁଛେ ବେଲେ, A plus B ତାର 40% କାମ କମ୍ କରୁଛନ୍, ମାଇନସ୍ କରୁଛନ୍ ବେଲେ କେତେ ହେବା? 100ରୁ 40 କାଟଲେ କେତେ? 60। ବୋଇଲେ A plus B 60% କାମ କରୁଛନ୍, ଏନ୍ତା ହେଲା। କ୍ୱେଶ୍ଚିନ୍ ତ ଆମକେ କହିଦେଇଛେ ନା ଯେ A plus B C ନୁ 40% କାମ କମ୍ କରୁଛନ୍ ବୋଲଛେ। ବୋଇଲେ C ଯଦି ବି 100% କାମ କଲା ବୋଇଲେ A plus B ତାର 40% କାମ କେତେ? 100ରୁ 40 ଗଲେ 60, 60% କାମ ହେନ୍ତା ହେଲେ A plus B କରୁଛନ୍, ବୁଝିହେଲା? ଠିକ୍ ଅଛେ। ଏବେ ଲେଖିଦେମା ମାନେ B plus C। B plus C A ର 60% କାମ କମ୍ କରୁଛନ୍। A ଯଦି ବି 100% କାମ କଲା ବେଲେ, ଇତାର 60% କାମ କେତେ? 60% ଯଦି କମ୍ ହଉଛେ ବେଲେ କେତେ ହଉଛେ? 100ରୁ 60 ଗଲେ 40। ବା ହେନ୍ତା ହେଲେ B plus C 40% କାମ କରିପାରୁଛନ୍। ଏବେ ଏଇ ଜିନିଷଟା କମ୍ପ୍ଲିଟ୍ ହେଇଗଲା ପିଲାମାନେ, କ୍ଲିୟର? ଆର୍ କିଛି ଡାଉଟ୍ ନାଇଁ ନା? ଚାଲ, ବୋଇଲେ ଇ କ୍ୱେଶ୍ଚିନ୍ ଆମେ କାଣା ପାଇନା? A plus B 60% କାମ କରୁଛନ୍, C ଏକଲା 100% କାମ କରୁଛେ, B plus C 40% ବୋଇଲେ A 100%। ଏବେ କଟେଇଦେମା ଆମେ, 0କେ 0 କଟଲା, 2 ତିରି 6, 2 ପଞ୍ଚା 10। ଇନର ରେସିଓ କେତେ ବାହାରିଲା? 3:5। ଏବେ ଇନର ବି ଦୁଇଟା 0 କଟେଇଦେମା, 2 ପଞ୍ଚା 10, 2 ଦୁନେ 4, 2:5। ଇନର ରେସିଓ 3:5 ବାହାରିଲା ଆରୁ ଇନର ରେସିଓ କେତେ ବାହାରିଲା? 2:5 ବାହାରିଗଲା। ଇଟା କାଏଁଥି ରେସିଓ? ଇଟା ଟାଇମର ରେସିଓ ଦେଇଛେ। ଇଟା ଦେଖ, ଟାଇମ୍ ଦେନ୍ C ବୋଲଛେ, ଲେସର ଟାଇମ୍ ଦେନ୍ C, ଟାଇମର। ଆମେ ଯଦି ବି ଇଫିସିଏନ୍ସି ଯଦି ବାହାର କର୍ମା ବୋଇଲେ କାଣା କର୍ମା? ଉଲ୍ଟେଇ ଦେମା ଇଟାକେ। ଇଫିସିଏନ୍ସି ଯଦି ବାହାର କରିଦେମା ବୋଇଲେ କାଣା ହେବା? 3:5 ଜାଗାଟା 5:3 ହେଇଯିବା। ଆର୍ ଇଟା 2:5 ଜାଗାଟା 5:2 ହେଇଯିବା। ବୁଝିହେଲା? ଚାଲ, ଏବେ ଇନ ଲେଖିଦେମା ମାନେ। A plus B C। କେତେ ରେସିଓ ବଏଲା ଏମାନଙ୍କରଟା? ଏ ପ୍ଲସ୍ ବି ରଟା 5:3। 5, 3, 8। ଆରୁ ବି ପ୍ଲସ୍ ସି କେତେ? 5:2, 5, 2, 7। ଇ A plus B plus C ସେ ସମାନ କାମକେ 8 ଦିନ, ଆର୍ ସେ A plus B plus C ସେ ସମାନ କାମକେ 7 ଦିନ କେନ୍ତା କରବେ? ଇ ଦୁଇକେ ସମାନ କଲେ କେତେ ଗୁଣମା? ଇନେ 7 ଆର୍ ଇନେ 8। କେତେ ହେବା ଏଇଟା? 56 ହେଇଗଲା। 56 ହେଲା କି ନି ଟୋଟାଲ୍ କାମ? ତ ଇ ଯେନ୍ 7 ଗୁଣୁନା, ଇ 7କେ ଆମେ ଇନେ ବି ଗୁଣମା। ଆର୍ ଇ ଯେନ୍ 8 ଗୁଣୁନା, ଇଟାକେ ଆମେ ଇନେ ବି ଗୁଣିଦେମା ଆମେ। ନାଇଁ, ମୁଇଁ ଇଟାକେ ଇନେ ଲେଖି ଦଉଛେଁ, ଇନେ ଲେଖିଲେ ଭଲ୍ ବି ନାଇଁ ହେବା। ଇଟା ମାନେ ସବୁ ନୋଟ୍ କରି ନେଇଯିବ ପିଲାମାନେ, ମୁଇଁ କ୍ଲାସ୍ କଲା ଟାଇମ୍ ନେ, ନାହେଲେ ଜାଗା ନି ହୁଏ ଇଟା। ଏ ପ୍ଲସ୍ ବି, ଆର୍ ଇଟା କେତେ? ବି ପ୍ଲସ୍ ସି, ଏ। ଏମାନଙ୍କର ରେସିଓ କେତେ କେତେ ବାହାରିଲା? କେତେ ବାହାରିଲା ଏଟା? ଏହେ। 5:2 ଆର୍ 5:3, ମୁଇଁ ଲେଖି ଦଉଛେଁ ଏନେ। ଏ ପ୍ଲସ୍ ବି 5:3 ବାହାରିଲା, ଆରୁ ବି ପ୍ଲସ୍ ସି କେତେ ବାହାରିଲା ଏଟା? 5:2 ବାହାରିଲା। ଏବେ ମୁଇଁ ଲିଭେଇ ଦଉଛେଁ ଏଟା। 5, 3, 8, 5, 2, 7। ଏବେ A plus B plus C 8 କାମ କରୁଛନ୍, B plus C, A plus B 7 କାମ କେନ୍ତା କରବେ? ସମାନ କରିଦେମା। 8 ଇଣ୍ଟୁ 7, 7 ଇଣ୍ଟୁ 8, 56 ହେଇଗଲା, 8 7 56। ହେଲେ 8 ଯେନ୍ ଗୁଣନା, ଇ 8କେ ଆମେ ଇ 2 ସାଙ୍ଗେ ବି ଗୁଣି ଦେମା ଆମେ। ଆର୍ ଯେନ୍ 7 ଇନେ ଗୁଣନା, ଇ 7କେ ଆମେ 3 ସାଙ୍ଗେ ବି ଗୁଣି ଦେମା। ଚଲୋ ଲେଖିଦେମା ଏବେ ଇନେ ସି ଏ। ସି ରଟା କେତେ? 2 ଅଷ୍ଟା 16। ଏ ରଟା କେତେ? ନାଇଁ, ନାଇଁ, ନାଇଁ। ଏ ରଟା ବୋ, ଏ ର 16, ସରି। ଏ ର 16 ହେଲା। ଆରୁ ସି ର କେତେ ହେଲା? 7 ତିରି 21। ଦେଖ, ଟୋଟାଲ୍ କାମ କେତେ? 56। ଟୋଟାଲ୍ ଇମାନେ କରିଛନ୍ 56 କାମ। ଏ ଯଦି ବି 16 କାମ ଆର୍ ସି ଯଦି ବି 21 କାମ କଲେ ବୋଲେ ବି କେତେ କାମ କଲେ 56 କାମ ହେଇପାରବା? କାଟିଦେମା ଏବେ। 56 ମାଇନସ୍ 2, 6 1 7, 2 1 3, 37। ଇ ଦୁଇ ଲୋକର କାମକେ କାଟିଦେମା, ଏ ଆର୍ ସି ରଟା ବାହାରି ଯିବା। 19। ବି ଯଦି ବି 19 କାମ ଯଦି କରବା ବୋଲେ ତିନ୍ ଲୋକ୍ ମିଶିକରି କେତେ? 56 କାମ କରିପାରବେ। ଏବେ ତିନ୍ ଲୋକର 3 ଦିନର କାମ ପେଇଗନା। ସି ଗୁଟେ ଦିନ 21 କାମ କରୁଛେ, ଏ ଗୁଟେ ଦିନ 16 କାମ କରୁଛେ, ଆରୁ ବି ଗୁଟେ ଦିନ 19 କାମ କରିପାରୁଛେ। ବୁଝିହେଲା? କୋଶ୍ଚିନ୍ ବୋଲଛେ ଯେ ସେମାନେ ମିଶିଲେ ବୋଲେ ସେ କାମକେ 20 ଦିନେ ସରେଇ ପାରବେ ବୋଲଛେ। ଏବେ ଟୋଟାଲ୍ କାମ ବାହାର କରିଦଉଁ। A plus B plus C ଗୁଟେ ଦିନେ କେତେ କାମ କରୁଛନ୍? 56 କାମ। 20 ଦିନେ କେତେ କାମ କରିପାରବେ? 6 ଦୁନ 12, 1120 କାମ। ଇଟା ହଉଛେ କାଣା? 1120 ହଉଛେ ଟୋଟାଲ୍ କାମ। ବୁଝିହେଲା? ଏବେ ଇ ତିନ୍ ଲୋକର କାମକେ ଆମେ ମାଇନସ୍ କରିଦେମା। କେତେ ଦିନ ସେମାନେ ଏକଲା ଏକଲା କରିପାରବେ ବୋଲଛେ। ଏ ର କାମ ବାହାର କଲେ କେତେ ହେବା? ଏ ରଟା, ଏ ଗୁଟେ ଦିନ 16 କାମ କରୁଛେ, ଟୋଟାଲ୍ କାମ କେତେ ଦିନ କରବା? 120 ବାଇ 16। ବି ରଟା ବାହାର କଲେ କେତେ ହେବା? 1120 ବାଇ 19। ସି ରଟା ବାହାର କଲେ କେତେ ହେବା? 1120 ବାଇ 21। ତ କାଟିଦେମା 2 ନେ ଆମେ ଏଟାକେ। 8 ଦୁଣେ 16, 8 ଏକେ 8, 140, 140 ବାଇ 2 ହେଲା ଏଟା। 2 ସତା 14, 70। ଏ ରଟା କେତେ ବାହାରିଲା? ଏ ରଟା 70 ଡେ ଆନ୍ସର୍। ଏବେ ଅପସନ୍ ଦେଖ ଯେ କେନ୍ଠାନେ 70 ଅଛେ। ବି ନେ ଗୁଟେ ନେକା 70 ଅଛେ, ବାକି କେନେ ନାଇନ। ବି ହଉଛେ କରେକ୍ଟ ଅପସନ୍ ହେଲା। ତ ତ ବାକି ତମେ ଇ C ରଟା ଆର୍ ଇ B ରଟା ତମେ ନିଜେ ବାହାର କରିଦେବ, ଏଇଟା ହରଣ କରି କରି। 1120 ବାଇ 19 ଆରୁ 1120 ବାଇ 21 ତମେ ନିଜେ ଏଇଟା ବାହାର କରିଦେବ। ମୁଇଁ ଏନର୍ PDF file ବି ମୁଇଁ ଅପଲୋଡ଼ କରିଦେମି ଟେଲିଗ୍ରାମ ଗ୍ରୁପରେ 2-3 ଦିନ ପରେ, ତମେ ସେନୁ ଡାଉନଲୋଡ଼ କରି ନେଇ ପାରବ, ହେଲା। ଠିକ୍ ଅଛେ, ତ ବୁଝଲ? ଚାଲ, ନେକ୍ସଟ କ୍ୱେଶ୍ଚିନ୍ କର୍ମା ଆମେ। ଦେଖ ପିଲାମାନେ, ଏଟା ଟାଇମ୍ ନାଇଁ ସେ ପିଲାମାନେ, ଟାଇମ୍ ନାଇଁ ସେ, ଏଟା ଇଫିସିଏନ୍ସି। ଏଟା କ୍ୱେଶ୍ଚିନ୍ ଟିକେ ମିଷ୍ଟେକ୍ ହେଇଯାଇଛେ, ଏଟା ଇଫିସିଏନ୍ସି ଏଟା। ଏଟା ଇଫିସିଏନ୍ସି ହେଲା, କାର୍ଯ୍ୟକ୍ଷମତା ହଉଛି। ଏଟା ଟାଇମ୍ ଦେଇଥିଲା, ଏଟା ଟାଇମ୍ ନି ହେଇପାରେ, ଏଟା ଇଫିସିଏନ୍ସିଟା ହେଇଛେ। କ୍ୱେଶ୍ଚିନ୍ ଟିକେ ମିଷ୍ଟେକ୍ ଥିଲା। ଚାଲ କର୍ମା। କ୍ୱେଶ୍ଚିନ୍‌କେ ଫାର୍ଷ୍ଟ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ A, B and C can do a work in 36 ଦିନ। A plus B plus C ମିଶିକରି ଗୁଟେ କାମକେ 36 ଦିନେ କରିପାରଛନ୍। A and B together can do two efficiency of C's work. A and C together can do three efficiency of B work. Find in how many days C alone can complete the work ବୋଲଛେ। ଦେଖ, କ୍ୱେଶ୍ଚିନ୍ କାଁ ବୋଲଛେ, A plus B plus C ଗୁଟେ କାମକେ ମିଶିକରି 36 ଦିନେ କରିପାରସନ୍, ଆର୍ A R B ମିଶିକରି C ର ଦୁଇଗୁଣା କାମ କରିପାରସନ୍ ବୋଲଛେ, ଆରୁ A R C ମିଶିକରି B ର ତିନ୍ ଗୁଣା କାମ କରିପାରସନ୍ ବୋଲଛେ, ଥ୍ରୀ ଇଫିସିଏନ୍ସି ଅଫ୍ B। ତିନ୍ ଗୁଣା କାମ, B ର ତିନ୍ ଗୁଣା କାମ କରିପାରସନ୍। Find in how many day C alone can complete this. ତ ବାହାର କର ଯେ କେତେ ଦିନେ C ଏକଲା ସେ କାମକେ କରିପାରବା ବୋଲଛେ। ଇଟା ବି ସେ ସେମ୍ କ୍ୱେଶ୍ଚିନ୍ ଏକା, ଚାଲ କର୍ମା। A plus B C ର ଦୁଇ ଗୁଣା କାମ କରିପାରଛନ୍। ଇ ଏକ କଲେ ମାନେ ଦୁଇ, ଇଟା ଦୁଇ ଗୁଣା କାମ, 2:1। ଇଟା ଏଫିସିଏନ୍ସିର ରେସିଓ ଦେଇଛେ, ସେଥିର୍ଲାଗି କିଛି ଉଲ୍ଟା ବାକି ନି ପଡ଼ନା, ଡାଇରେକ୍ଟ କରିଦେମା। ତାପରେ ସେ କାଁ ବୋଲଛେ କ୍ୱେଶ୍ଚିନ୍, A plus C B ର ତିନ୍ ଗୁଣା କାମ କରିପାରସନ୍ ବୋଲଛେ। B ଏକ କଲେ ମାନେ ଇଟା ତିନ୍ ଗୁଣା କାମ, ତିନ୍। ବୁଝିହେଲା ଏବେ? ଚାଲ, ଏଇଟାକେ ଭଲ୍ କରି ଲେଖିଦେମା ମାନେ। A plus B 2:1 ଆରୁ B plus C 3:1 ବାହାରିଗଲା। 2 1 3, 3 1 4। ବୁଝିହେଲା ଏବେ? ଏବେ A plus B plus C ତିନ୍ କାମ କରୁଛନ୍, B plus C plus A, A plus B plus C, ସେ ସମାନ ଲୋକ୍ ଏକା, ଚାର୍ କାମ କେନ୍ତା କରବେ? ସେଥିର୍ଲାଗି ଦୁଇଟାକେ ସମାନ କର୍ମା। 3 ନେ 4 ଗୁଣମା, 4 ନେ 3 ଗୁଣନ କରିଦେମା, କେତେ ହେଲା? 12। ଦୁଇ ଲୋକଟା 12 12 ସମାନ କାମ ହେଇଗଲା। ତ ଇ 3କେ ଆମେ ଇନେ ବି ଗୁଣମା, 1 ନେ ବି ଗୁଣମା, ଇ 4କେ ଆମେ 1 ନେ ବି, ଇନେ ବି ଗୁଣମା ଆମେ। ଇଟା ହଉଛେ କାର୍ କାମ? ଇଟା ହଉଛେ A ରଟା, ଆର୍ ଇଟା ହଉଛେ C ରଟା। ଲେଖିଦେମା ଏନେ। A ର କାମ କେତେ? 3। C ର କାମ କେତେ? 4। ଇମାନେ ମିଶିକରି କେତେ କାମ କରୁଛନ୍? 12 କାମ। A ଯଦି 3 କାମ କଲା ଆର୍ B ଯଦି 4 କାମ, C ଯଦି 4 କାମ କଲା ବୋଲେ B କେତେ କାମ କଲେ 12 ହେଇପାରବା? 4 3 7 5। B ଯଦି 5 କାମ କଲା ବୋଲେ ମିଶିକରି 12 କାମ ହେଇପାରବା। କ୍ୱେଶ୍ଚିନ୍ ବୋଲଛେ ଯେ A plus B plus C କେନ୍ କରିପାରସନ୍ ଗୁଟେ କାମ 36 ଦିନେ। A plus C plus C 36 ଦିନେ ଗୁଟେ କାମକେ ସରେଇ ପାରସନ୍ ବୋଲଛେ। ବାହାର କରିଦେମା ଟୋଟାଲ୍ କାମ କେତେ ଯେ। A plus B plus C ଗୁଟେ ଦିନେ କେତେ କାମ କରଛନ୍? A ଗୁଟେ ଦିନେ 3 କାମ, B ଗୁଟେ ଦିନେ 5 କାମ, C ଗୁଟେ ଦିନେ 4 କାମ। ଟୋଟାଲ୍ କାମ ହଉଛେ 12 କାମ। A plus B plus C ଗୁଟେ ଦିନେ କେତେ କାମ କରଛନ୍? 12 କାମ। 36 ଦିନେ କେତେ କାମ କରବେ? 12 ଇଣ୍ଟୁ 36 କଲେ କେତେ ହେବା? 20। 432 ହଉଛେ, ହେଲା। 432 ହଉଛେ କାଣା? ଟୋଟାଲ୍ କାମ। 432 ହଉଛେ କାଣା? ଟୋଟାଲ୍ କାମ ପିଲାମାନେ। ଏବେ ଟୋଟାଲ୍ କାମ ପାଇଗନା। ଏବେ କ୍ୱେଶ୍ଚିନ୍ କାଁ ବୋଲଛେ, C alone can complete this work. C ଏକଲା ସେ କାମକେ କେତେ ଦିନ କରିପାରବା ବୋଲଛେ। C ଗୁଟେ ଦିନେ କେତେ କାମ କରଛେ? ଚାର୍ କାମ କରଛେ। ଟୋଟାଲ୍ କାମ କେତେ ଦିନ କରିପାରବା? 432/4। 4, 4, 0 କେ 0, 4 ଅଷ୍ଟା 32, 108 ଦିନ। 108, 108 ଡେଜ୍ ହଉଛେ ଆନ୍ସର୍। B ହଉଛେ କରେକ୍ଟ ଅପସନ୍। ବୁଝିହେଲା ଆମେ? I Hope କାହାର କିଛି ଡାଉଟ୍ ନାଇଁ ଥିବା। ଚାଲ, ଏବେ ନେକ୍ସଟ କ୍ୱେଶ୍ଚନ୍ କର୍ମା। ଟିକେ ଜଲ୍ଦି ତୁମେ ଟିକେ କରବାକେ ପଡ଼ବା ପିଲାମାନେ, ଯେହେତୁ ଆମେ SSC CGL ଲାଗି ପ୍ରିପେୟାର ହଉଛୁଁ। ଇଥିନ୍ ପରୀକ୍ଷା ଲାଗି ଟିକେ କମ୍ ଟାଇମ୍ ଥିସି, ଆରୁ ବାକି ଯେନ୍ SSC CHSL, MTS, ଇ ଯେନ୍ ଇଟା ମାନଙ୍କର୍ ଲାଗି ଟିକେ ଅଧିକା ଟାଇମ୍ ବି ଟିକେ ଦେଇଥିସି ସେନ କରବାର୍ ଲାଗି। ଆରୁ CGL ର ପ୍ରି ଗୁଟେ ଆର୍ ମେନ୍ସ ଗୁଟେ। ମେନ୍ସରେ ତମକୁ ଅଧିକା ଟାଇମ୍ ମିଲିଯିବା, ଘଣ୍ଟେ ମିଲବା କରବାର୍ ଲାଗି। ହେଲେ ପ୍ରିରେ କମ୍ ଟାଇମ୍ ମିଲବା, 25 କ୍ୱେଶ୍ଚନ୍ କମ୍ ଟାଇମ୍ ମିଲବା, ହେଲା। ପ୍ରିରେ 25 ଆରୁ ମେନ୍ସରେ 100 ମାର୍କ CGL ଟା। ତାହେଲେ ନେକ୍ସଟ କ୍ୱେଶ୍ଚନ୍ କର୍ମା ଆମେ। ଦେଖ ପିଲାମାନେ, କ୍ୱେଶ୍ଚନ୍ ଟିକେ ଲମ୍ବା ଅଛେ, ଟିକେ ବୁଝବାକେ ଚେଷ୍ଟା କର କ୍ୱେଶ୍ଚନ୍ କାଁ ବୋଲଛେ ଯେ। ଫାର୍ଷ୍ଟ ଟିକେ ନିଜର ଭାଷାରେ ବୁଝମା କ୍ୱେଶ୍ଚନ୍ କେ। ଫାର୍ଷ୍ଟ କ୍ୱେଶ୍ଚନ୍ କେ ନିଜର ଭାଷାରେ ବୁଝିଦେମା, କ୍ୱେଶ୍ଚନ୍ କାଁ ବୋଲଛେ ଯେ। ଦେଖ, in a factory there are three shifts of work for 8 days. During the three shifts, the average working efficiency of workers is 80%, 70%, 50% respectively. A work is completed in 60 days by the group working in the first shift only. If the work is done all the three shifts per day, then in how many days are less required to complete the work ବୋଲଛେ। ଦେଖ, କ୍ୱେଶ୍ଚନ୍ ଟିକେ ଲମ୍ବା ଅଛେ ପିଲାମାନେ, ତ ନି ଘବରିବ, ଇଟା ସବୁଠାନୁ ଇଜି କ୍ୱେଶ୍ଚନ୍, ଇଜି କ୍ୱେଶ୍ଚନ୍ ଗୁଟେ ଇଟା, ଆରାମସେ କରିଦେମା ଆମେ, ଖାଲି ଟିକେ କନସେପ୍ଟ ଟିକେ ବୁଝ ଟିକେ ଖାଲି, ହେଲା। କ୍ୱେଶ୍ଚନ୍ ବୋଲଛେ ଯେ ଗୁଟେ ଫ୍ୟାକ୍ଟ୍ରି ଗୁଟେ ଅଛେ, ଧାନ ମିଲ୍, ମନେକର ସେ ଫ୍ୟାକ୍ଟ୍ରିକେ ଆମେ ଧାନ ମିଲ୍ ବୋଲିକରି କହୁଛେ। ଧାନ ମିଲ୍ ଗୁଟେ ଅଛେ, କି ମନେକର କପଡ଼ା ମିଲ୍ ଗୁଟେ ଅଛେ, ତମେ ତାମିଲନାଡୁ କାମ କରି ଯାଇଛ, ହେଲା। ନାଇଁ ପିଲେ, ହେନ୍ତା କିଛି ମତଲବ ନାଇଁ ନ ଯେ, ମନେକର କେନ୍ କପଡ଼ା ମିଲ୍ ଗୁଟେ ହଉଛେ, ହେଲା। ତ ସେନେ ତିନିଟା ସିଫ୍ଟ ଅଛେ। ତିନିଟା ସିଫ୍ଟ ବେଲେ ମନେକର 9ରୁ 10 ବଜେ ତକ୍ ଗୁଟେ ସିଫ୍ଟ, 11ରୁ 12 ବଜେ ତକ୍ ଗୁଟେ ସିଫ୍ଟ, ଆରୁ 3ରୁ 4 ବଜେ ତକ୍ ଗୁଟେ ସିଫ୍ଟ, ଏନ୍ତା ହିସାବେ ନିଆଯାଏସି। ସେନେ ତିନିଟା ସିଫ୍ଟ ଅଛେ ଦିନକ। ତ ସେ ତିନିଟା ସିଫ୍ଟ ଭିତରୁ ସେମାନଙ୍କର କାମ କରବାର ଇଫିସିଏନ୍ସି ବୋଲେ କାର୍ଯ୍ୟକ୍ଷମତା କେତେ ଅଛେ ସେ ୱାର୍କର ମାନଙ୍କରଟା? ପହଲା ସିଫ୍ଟର ହଉଛେ 80%, 2 ନମ୍ବରଟା ହଉଛେ 70%, 3 ନମ୍ବରଟା ହଉଛେ 50%। ତ ଏ ଯଦି କାମକେ ସରେଇ ପାରଛେ 60 ଦିନେ, ସେ କେନ୍ ଗ୍ରୁପ୍ ନେ କାମ କରୁଛେ? ଫାର୍ଷ୍ଟ ସିଫ୍ଟ ନେ। ସେ ଫାର୍ଷ୍ଟ ସିଫ୍ଟ ନେ ଯଦି କାମ କରି କରି କାମକେ ଯଦି 60 ଦିନେ ସରେଇ ପାରଛେ ବୋଲେ, ଯଦି ବି ସବୁ ସିଫ୍ଟ ନେ ମିଶିକରି ସେ କାମ ଯଦି ହେଇପାରୁଛେ ବୋଲେ, କେତେ ଦିନ କମ୍ ଲାଗ୍ବା ସେ କାମକେ କମ୍ପ୍ଲିଟ୍ ହେବାର୍ ଲାଗି ବୋଲଛେ। ଚାଲ ଲେଖିଦେମା, ମାନେ ତିନିଟା ସିଫ୍ଟ ଇନେ ଅଛେ, ତିନିଟା ସିଫ୍ଟ ଦେଇଛେ, ଆମେ ଫାର୍ଷ୍ଟ ସିଫ୍ଟ ଲେଖିଦେମା। ପହଲାଟାକେ ଆମେ ଫାର୍ଷ୍ଟ ସିଫ୍ଟ ନେମା, 2 ନମ୍ବରଟାକେ ଆମେ ସେକେଣ୍ଡ ସିଫ୍ଟ ନେମା, 3 ନମ୍ବରଟାକେ ଆମେ ଥାର୍ଡ ସିଫ୍ଟ ନେଇଯିମା। ତିନିଟା ସିଫ୍ଟ ନେନା। ପହଲା ସିଫ୍ଟ ନେ କେତେ ହଉଛେ ପିଲାମାନେ? 80% କାମ ହଉଛେ। 2 ନମ୍ବର ନେ କେତେ ହଉଛେ? 70% କାମ ହଉଛେ। 3 ନମ୍ବର ନେ କେତେ ହଉଛେ? 50% କାମ ହଉଛେ। ବୁଝିହେଲା? ଇନେ ଆମେ କାଣା କର୍ମା? ରେସିଓ ବାହାର କରିଦେମା। ଇନଟା 0 0 କଟେଇଦେମା। କେତେ ହେଲା ଏଟା? 8, 7 ଆରୁ 5। ଇମାନଙ୍କର ରେସିଓ କେତେ କେତେ ହେଲା ପିଲାମାନେ? ପହଲା ଗ୍ରୁପର କେତେ? 8, 2 ନମ୍ବରଟା 7, 3 ନମ୍ବରଟା ହଉଛେ 5। ଏବେ କ୍ୱେଶ୍ଚିନ୍ କାଁ ବୋଲଛେ ପିଲାମାନେ? ଏ ଯଦି ବି କମ୍ପ୍ଲିଟ୍ କରିପାରଛେ ପୁରା କାମକେ 60 ଦିନେ, ଇନ୍ ଫାର୍ଷ୍ଟ, ସେ ପହଲା ସିଫ୍ଟ ନେ କାମ କରି କରି ଏ ପୁରା କାମକେ 60 ଦିନେ କମ୍ପ୍ଲିଟ୍ କରିପାରଛେ। ପହଲା ସିଫ୍ଟ ନେ ଗୁଟେ ଦିନେ କେତେ କାମ ହଉଛେ? 8 କାମ ହଉଛେ। ଇଟା ହିଁ ମନେକର ଇଫିସିଏନ୍ସି ବାହାରିଲା, ଇଟା ଇଫିସିଏନ୍ସିର ରେସିଓ ବାହାରିଲା, ବୋଇଲେ କାମ କରବାର ରେସିଓ ବାହାରିଲା ଏଟା। ବୋଇଲେ ପହଲା ସିଫ୍ଟ ନେ ଗୁଟେ ଦିନେ 8 କାମ ହଉଛେ, 2 ନମ୍ବର ସିଫ୍ଟ ନେ ପହଲା ଦିନେ 7 କାମ ହଉଛେ, 3 ନମ୍ବର ସିଫ୍ଟ ନେ ପହଲା ଦିନେ 5 କାମ ହେଇପାରୁଛେ। ତ ଏ କାଣା କରୁଛେ? ପହଲା ସିଫ୍ଟ ନେ କାମ କରି କରି କାମକେ 60 ଦିନେ ସରେଇ ଦେଇଛେ। ବାହାର କରିଦେମା। ପହଲା ସିଫ୍ଟ ନେ ଗୁଟେ ଦିନେ କେତେ କାମ ହଉଛେ? 8 କାମ ହଉଛେ। 60 ଦିନେ କେତେ କାମ ହେବା ପିଲାମାନେ? 60 ଦିନେ 480, 6 ଅଷ୍ଟା 48, 0କେ 0, 480 କାମ। ଇ ଯେନ୍ 480 କାମ ବଏଲା, ଇଟା ହଉଛେ କାଣା? Total work. Total ମନେକର ସେ ଗ୍ରୁପ୍ ନେ ଏତ୍କି କାମ ହେଇପାରିଛେ, 480 କାମ। କ୍ୱେଶ୍ଚିନ୍ ବୋଲଛେ ଯେ ଯଦି ବି ସେ ତିନିଟା ସିଫ୍ଟ ଯଦି ମିଶିଗଲେ ବୋଲେ କେତେ ଦିନ କମ୍ ଲାଗ୍ବା ସେ କାମ ସରାବାକେ ବୋଲଛେ। କୋଶ୍ଚିନ୍ ନି ବଲବା ଯେ ତିନ୍ ଲୋକ୍ ମିଶିକରି କେତେ ଦିନ କାମ କରବେ, ହେନ୍ତା ବୋଲିକରି ନି ପଚରାବାର କୋଶ୍ଚିନ୍। ଯଦି ହେନ୍ତା ବୋଲିଥିତା ବୋଲେ ଇ ତିନଟାକେ ମିଶେଇ ଦେଇଥିତା, 8, 7, 15, 5, 20 ମିଶେଇ କରି ଇଟା କରିଦେଇଥିତା ପିଲାମାନେ। କେତେ ଦିନ କମ୍ ଲାଗ୍ବା ବୋଲଛେ, ତ ଆମେ ବାହାର କରିଦେମା ତିନିଟା ଲୋକ୍ କାମ କରି ଦେଇକରି। ପହଲା shift, second shift, third shift, ଇ ତିନିଟା ମିଶିକରି ଗୁଟେ ଦିନେ କେତେ କାମ କରୁଛନ୍? 8, 7, 20। 20 କାମ କରୁଛନ୍। ଟୋଟାଲ୍ କାମ କେତେ ଦିନ କରିପାରେ? ଟୋଟାଲ୍ କାମ କେତେ? 480। 480 ବାଇ 20 କଲେ କେତେ ହେବା ଏଇଟା? 24 ଦିନ। ଏବେ କୋଶ୍ଚିନ୍ ଯଦି ବି ପଚରିଥିତା ଆମକେ, ତିନିଟା ସିଫ୍ଟ ମିଶିକରି କେତେ କାମ କରିପାରବେ ବୋଲିଥିଲେ, ଆମେ 24 ଆନ୍ସର୍ ହେଇଥିତା, ଆମରଟା 24 ଦିନ ବୋଲିକରି ଆନ୍ସର୍ ଦେଇଥିତା। ହେଲେ କୋଶ୍ଚିନ୍ ବୋଲଛେ କେତେ ଦିନ କମ୍ ଲାଗ୍ବା ସେ କାମ ସରାବାକେ ବୋଲଛେ। ଆଘ A କେ ସେ କାମ ସରାବାର୍ ଲାଗି କେତେ ଦିନ ଲାଗୁଥିଲା ପିଲାମାନେ? A କେ ସେ କାମ ସରାବାର୍ ଲାଗି 60 ଦିନେ ସବୁ କାମ ସରୁଥିଲା, 1 ନମ୍ବର ସିଫ୍ଟ ନେ କାମ କରି କରି। ଏବେ ତିନ୍ ଲୋକ୍ ମିଶିକରି ସେ କାମକେ କେତେ ଦିନେ ସରେଇ ପାରଲେ? 24 ଦିନେ। ତିନିଟା ସିଫ୍ଟ ନେ ମିଶିକରି 24 ଦିନେ। ଆଘ କରୁଥିଲେ, ଆଘ ଲାଗୁଥିଲା 60 ଦିନ ସରାବାର୍ ଲାଗି, ଏବେ ଲାଗଲା କେତେ ଦିନ? 24 ଦିନ। 60 ନୁ 24 କାଟିଦେଲେ କେତେ? 36 ଦିନ। ଆଘ ଲାଗୁଥିଲା 60 ଦିନ, ଏବେ ଇମାନେ ମିଶିକରି କାମ କଲେ 24 ଦିନ। କେତେ ଦିନ କମ୍ ଦିନ ଲାଗଲା? କେତେ ଦିନ କମ୍ ଲାଗଲା ଏଟା? 36 ଦିନ କମ୍ ଲାଗଲା। 36 ଦିନ ହଉଛେ କାଣା? ଆନ୍ସର୍। ଆଘ 60 ହଉଥିଲା, 60 କାମ ହଉଥିଲା ସେ ସିଫ୍ଟ ନେ। ପଛେ ଇମାନେ ମିଶିକି କଲେ 24 କାମ। ଇନୁ ଇନକେ କେତେ ଲେସ୍ ହେଇ ପାରଲା? ଆଘ 60 ହଉଥିଲା, 60 ନୁ କେତେ କମଲା ଏଟା? 36। ବୁଝିହେଲା ଏବେ? ମୁଇଁ ଆର୍ ବାରେ ବୁଝେଇ ଦଉଛେଁ ପିଲାମାନେ, ଦେଖ, ଲମ୍ବା କ୍ୱେଶ୍ଚନ୍ ଯେହେତୁ। ଗୁଟେ ଫ୍ୟାକ୍ଟ୍ରି ନେ ତିନିଟା ସିଫ୍ଟ ଅଛେ। ତିନିଟା ସିଫ୍ଟ ନେ ପହଲା ସିଫ୍ଟ ନେ 80 କାମ, 2 ନମ୍ବର ନେ 70, 3 ନମ୍ବର ନେ 50। ଏତେ ଏତେ ପରସେଣ୍ଟ କାମ ହେଲା, ଆମେ ପରସେଣ୍ଟକେ କଟେଇ ଦେନା, 8, 7, 5 ମାନଙ୍କର ରେସିଓ ବାହାରିଲା। ଆରୁ A କାଣା କରୁଥିଲା? 1 ନମ୍ବର ସିଫ୍ଟ ନେ କାମ କରି କରି ସେ କାମକେ 60 ଦିନେ ସରେଇ ଦଉଥିଲା। ପହଲା ନମ୍ବର ସିଫ୍ଟ ନେ ଗୁଟେ ଦିନେ 8 କାମ ହଉଥିଲା, 60 ଦିନେ କେତେ କାମ ହେଲା? 480 କାମ। ଇ 480 କାମକେ ଏବେ କିଏ କିଏ କର୍ମା? କ୍ୱେଶ୍ଚିନ୍ ତ କହିଛେ, ଯଦି ବି ସେ ତିନ୍ ଲୋକ୍ ମିଶିଲେ ବୋଲେ କେତେ ଦିନ କମ୍ ଲାଗ୍ବା ବୋଲଛେ। ତ 480 ଟୋଟାଲ୍ କାମ, 480 ନୁ ତିନ୍ ଲୋକ୍କେ ମିଶେଇ ଦେନା। ତିନିଟା ସିଫ୍ଟ ମିଶିଲେ କେତେ ହେଇଗଲା? 8, 7, 15, 5, 20। 8, 7, 15, 5, 20 ହେଇଗଲା। ତିନିଟା ମିଶିକରି ଗୁଟେ ଦିନେ କେତେ କାମ କରିପାରଛନ୍? ତିନିଟା ସିଫ୍ଟ ମିଶିକରି 20 କାମ କରିପାରଛନ୍। ଟୋଟାଲ୍ କାମ କେତେ ଦିନ କରିପାରଲେ? 480 ବାଇ 20 ସମାନ 24। ଏବେ ଆଘ ଲାଗୁଥିଲା ସେ କାମକେ କମ୍ପ୍ଲିଟ୍ କରବାର୍ ଲାଗି A କେ ଲାଗୁଥିଲା 60 ଦିନ, ତା ପଛେ ଏବେ ଇମାନେ ମିଶିକରି ସବୁ କଲାକେ 24 ଦିନ ଲାଗଲା। ଇନୁ ଇନକେ କେତେ ମାଇନସ୍ ହେଲା? 36। 24 ମାଇନସ୍ କରିଦେଲା କି 36 ଦିନ ବାହାରିଗଲା। ଇଟା ହଉଛେ ଆନ୍ସର୍। ଅପସନ୍ ହଉଛେ B, correct option ହେଲା। ଚଲୋ ନେକ୍ସଟ କ୍ୱେଶ୍ଚିନ୍ କର୍ମା। I Hope doubt clear ହେଇଯାଇଥିବା ପିଲାମାନେ। ଇଟା ହଉଛେ ଆଜି ଲାଷ୍ଟ କ୍ୱେଶ୍ଚିନ୍ ପିଲାମାନେ। ଇ କ୍ୱେଶ୍ଚିନ୍ ସରଲା ପରେ ନେକ୍ସଟ କ୍ଲାସ୍ କର୍ମା ଆମେ, ହେଲା। ସେନା ଟିକେ ଅଲଗା ଟାଇପ୍ର କ୍ୱେଶ୍ଚିନ୍ ମାନେ କର୍ମା। ଦେଖ, ଇଟା ବି ସେ ଟାଇପ୍ର କ୍ୱେଶ୍ଚିନ୍, ଇନେ ଟିକେ ଖାଲି ଲାଙ୍ଗୁଏଜ୍ ଟିକେ ବଦଲେଇ ଦେଇଛେ ପିଲାମାନେ। ଇଟା ଭଲସେ ଟିକେ ବୁଝ, ଇଟା ମେନ୍ସର କ୍ୱେଶ୍ଚିନ୍ ଇଟା। In a factory, same number of women and children are present. Women work for 6 hours in a day and children work for 4 hours in a day. In festival season, the workload increase by 50%. Government law do not allow children to work more than 6 hours per day. If their efficiency are equal and remaining work is done by women, then how many extra hours they increase by women? ଗୁଟେ ଇ କ୍ୱେଶ୍ଚିନ୍‌କେ ଫାର୍ଷ୍ଟ ନିଜର ଭାଷାନେ ବୁଝିଦେମା ପିଲାମାନେ, କ୍ୱେଶ୍ଚିନ୍ କାଁ ବୋଲଛେ, ତାପଛେ ଆଗକେ କର୍ମା। କ୍ୱେଶ୍ଚିନ୍ ବୋଲଛେ ଯେ ଗୁଟେ ଫ୍ୟାକ୍ଟ୍ରିଟେ ଅଛେ, ଧାନ ମିଲ୍, ମନେକର ଧାନ ମିଲ୍‌ଟେ ଅଛେ, ଫ୍ୟାକ୍ଟ୍ରିଟେ ଅଛେ, ସେନେ କାଣା ଅଛନ୍? Same number of women and children. ସେନେ ମହିଳାମାନଙ୍କର ସଂଖ୍ୟା ଆର୍ ଶିଶୁମାନଙ୍କର ସଂଖ୍ୟା ସମାନ ଅଛେ, ବୋଲେ ମାଇଝିମାନଙ୍କର ସଂଖ୍ୟା ଆର୍ ଛୁଆମାନଙ୍କର ସଂଖ୍ୟା ସେନେ ସମାନ ଅଛେ ସେଠାନେ। ତ ସେ ଓମେନ୍, ମହିଳାମାନେ କେତେ ଟାଇମ୍ କାମ କରୁଛନ୍? 6 ଘଣ୍ଟା କାମ କରୁଛନ୍ ଦିନକେ, ଇନ୍ ଏ ଡେ। ଦିନକ ସେମାନେ 6 ଘଣ୍ଟା କାମ କରୁଛନ୍। ଲେଖିଦେମା ଏନେ। ଓମେନ୍ ବୋଇଲେ ତ ମହିଳା। କେତେ ଦିନ କାମ କରୁଛନ୍ ସେମାନେ? 6 ଘଣ୍ଟା ଦିନକ କାମ କରୁଛନ୍। ଆର୍ ସେ ଚିଲଡ୍ରେନ୍ ମାନେ କେତେ କାମ କରୁଛନ୍? 4 ଘଣ୍ଟା କାମ କରୁଛନ୍ ଦିନକେ, 4 ଘଣ୍ଟା କାମ ଦିନକ କରୁଛନ୍। In festival season, the workload increase by 50%. In festival ବୋଲେ କାଣା, ଯାତ୍ରା ପାର୍ଟି ଗୁଟେ ହେଲା ବୋଲ, ମନେକର ଦୁର୍ଗା ପୂଜା ସିଜନ୍ ହେଲା, ମନେକର ଦୁର୍ଗା ପୂଜା ସିଜନ୍ ହେଲା କି ସେମାନଙ୍କର କାମ କରବାର ଲୋଡ଼କେ 50% ବଢ଼େଇ ଦେଲା ସେ ମିଲ୍ର ମାଲିକ୍। ମିଲ୍ର ମାଲିକ୍ କାଣା କଲା କି ସେ ମାନଙ୍କର କାମ୍ କରବାରଟାକେ 50% ବଢ଼େଲା, ଜଲ୍ଦି କାମ୍ କର, ଜଲ୍ଦି ଇ ଜିନିଷ୍ ମାନେ ସର ଆର୍ ଛୁଟି ଛୁଟା ମାନେ ଘରକେ ଯିବ ବଏଲା। 50% କାମ୍ ବଢ଼େଇ ଦେଲା। ହେଲେ ଗଭର୍ନମେଣ୍ଟ ଲ, ହେଲେ ସରକାରର ନିୟମ ଅଛେ ଯେ ଛୁଆମାନେ ମୋର୍ ଦେନ୍ 6 ଆୱାର୍ସ ବୋଲେ 6 ଘଣ୍ଟା ନୁ ଅଧିକା କାମ୍ ନି କରିପାରନ୍ ବୋଲଛେ। ବୋଲେ ସେମାନେ 6 ଘଣ୍ଟା ଏକା ଦିନକ କାମ୍ କରିପାରବେ ଛୁଆମାନେ। ଗଭର୍ନମେଣ୍ଟର ଲ ଅଛେ ବୋଲେ ସରକାରର ନିୟମ ଅଛେ ଯେ। ତ ଯଦି ସେମାନଙ୍କର ଇଫିସିଏନ୍ସି, କାର୍ଯ୍ୟକ୍ଷମତା ଯଦି ସମାନ ହେଇଯିବା ବୋଲେ ବାକି ସେ ଶେଷ କାମ୍ ଯେନ୍ ମହିଳାମାନେ କମ୍ପ୍ଲିଟ୍ କରବେ, କେତେ ଏକ୍ସଟ୍ରା ଦିନେ ସେମାନେ କରବେ ବୋଲଛେ, କହୁଛେ। କାଁ ହେଲା ଯେ ବୋଲେ ଛୁଆମାନେ ତ 4 ଘଣ୍ଟା ଅଧିକା କାମ୍ କରି ଏକା ନି ପାରନ୍। ବାକି ଯେତେ ଅଧିକା କାମ୍ ସେମାନେ କାଁ କରବେ, ଓମେନ୍ ମାନେ, ସେମାନେ କେତେ ଦିନ ଏକ୍ସଟ୍ରା ଦିନ କାମ୍ କରବେ ବୋଲଛେ। ବୋଲେ କେତେ ଦିନ ବଢ଼ିଯିବା ସେମାନଙ୍କର କାମ୍ କରବାରଟା ବୋଲଛେ। ତ ଲେଖିଦେନା, ଓମେନ୍ ମାନେ 6 ଘଣ୍ଟା କାମ୍ କରୁଛନ୍, ଚିଲଡ୍ରେନ୍ ମାନେ 4 ଘଣ୍ଟା କାମ୍ କରୁଛନ୍। ଇମାନଙ୍କର କାମ୍, ଇମାନେ ଦୁଇ ଲୋକ୍ ମିଶିକରି 1 ଘଣ୍ଟା ନେ କେତେ କାମ୍ କଲେ? 6, 4, 10, 10 ଘଣ୍ଟା କାମ୍ କରୁଛନ୍। ହେଲେ ସେ ମିଲ୍ ବାଲା ସେ କାଣା କହୁଛେ, ସେ କାମ୍‌କେ 50% ବଢ଼େଇ ଦେଇଛେ ବୋଲେ 10ର 50% ଯଦି ଆମେ ବଢ଼େଇ ଦେମା ବୋଲେ କେତେ ହେବା? ବାହାର କରିଦେମା ଏଇନା। 10 ଇଣ୍ଟୁ 50% ବୋଲେ କେତେ? 50/100। ଶୂନ ଶୂନ କଟିଦେନା, 10 10 କଟିଗଲା, କେତେ ରହେଲା? 5। ବୋଲେ ଏଇନା ପ୍ଲସ୍ 5 କରିଦେନା ଆମେ। 10 5 କେତେ? 15। ଦେଖ ପିଲେମାନେ, ଆଘୁ କେତେ ଘଣ୍ଟା କାମ କରୁଥିଲେ? 10 ଘଣ୍ଟା। ଏବେ କେତେ ଘଣ୍ଟା କାମ କଲେ? 15 ଘଣ୍ଟା। ଇନୁ ଇନକେ କେତେ ଘଣ୍ଟା ବୋଲେ ସେ ବଢ଼ଲା? 5। କାଁ ହେଲା ଯେ ସେ ମିଲ୍ ବାଲା ଇଟା ବଢ଼େଇ ଦେଇଛେ ଦୁର୍ଗା ପୂଜାର ଲାଗି, ଘରକେ ଯିବ ବୋଲେ 50% କାମ ବଢ଼େଇ ଦେଇଛେ, ଜଲ୍ଦି କର ଯାଅ ବୋଲିକରି। ଆଘୁ କରୁଥିଲେ 10 ଘଣ୍ଟା, ଏବେ କେତେ ଘଣ୍ଟା କଲେ? 15 ଘଣ୍ଟା କାମ କଲେ। ହେଲେ ଗଭର୍ନମେଣ୍ଟର ନିୟମ ହିସାବେ ଛୁଆମାନେ 6 ଘଣ୍ଟା ନୁ ଅଧିକା କାମ କରି ନି ପାରନ୍। ବୋଲେ ସେ ଛୁଆମାନକେ 6 ଘଣ୍ଟା ତକ୍ ଆମେ କାମ କରେଇଦେମା ହେନ୍ତା ହେଲେ। ଛୁଆମାନକେ 6 ଘଣ୍ଟା କାମ କରେଇଦେମା, କଲେ ହିଁ ମାନେ। ଦେଖ, ଟୋଟାଲ୍ କାମ କେତେ ଘଣ୍ଟା? 15 ଘଣ୍ଟା। 15 ଘଣ୍ଟା ଭିତରେ ଛୁଆମାନେ ଯଦି ବି 6 ଘଣ୍ଟା କାମ କଲେ ବୋଲେ, ଇ ଓମେନ୍ ମାନେ, ମହିଳାମାନେ କେତେ ଘଣ୍ଟା ଯଦି କାମ କରିବେ ବୋଲେ ମିଶିକରି 15 ଘଣ୍ଟା ହେଇପାରବା? ଟୋଟାଲ୍ 15 ଘଣ୍ଟା, 15 ଘଣ୍ଟା ଭିତରେ 6 ଘଣ୍ଟା ଇମାନେ କଲେ, ଛୁଆମାନେ 6 ଘଣ୍ଟା କଲେ। ମାଇଝି ମାନେ କେତେ ଘଣ୍ଟା କାମ କରିବେ ବୋଲେ ମିଶିକରି 15 ହେଇପାରବା? 9 ଘଣ୍ଟା। 9 6 15। ବୁଝିହେଲା ଏବେ? ବୁଝିହେଲା ନା ମୋର୍ କଥା? ଦେଖ ପିଲେମାନେ, କ୍ୱେଶ୍ଚିନ୍ ବୋଲୁଥିଲା ଯେ ମାଇଝି ମାନେ ଆର୍ ଛୁଆମାନେ ସମାନ ନମ୍ବର ନେ ଅଛନ୍, ଇମାନେ ଯେତେଟା ଇମାନେ ବି ସେତେଟା ଅଛନ୍ ବୋଲଛେ କ୍ୱେଶ୍ଚିନ୍। ତା ପଛେ ବୋଲଛେ ମାଇଝି ମାନେ ଗୁଟେ ଦିନେ 6 ଘଣ୍ଟା କାମ କରୁଛନ୍, ଛୁଆମାନେ 4 ଘଣ୍ଟା କାମ କରୁଛନ୍ ଦିନକ ବୋଲଛେ। ଫେଷ୍ଟିଭାଲ୍ ସିଜନ୍ ଦୁର୍ଗା ପୂଜା, ମନେକର ଦୁର୍ଗା ପୂଜା ଆସ୍ଲା, ଏବେ ବି ଆଗକେ ଅଛେ ଦୁର୍ଗା ପୂଜା, ସେଥିର୍ଲାଗି ମୁଇଁ ଦୁର୍ଗା ପୂଜା ନାଁ କହିଦେନି। ଦୁର୍ଗା ପୂଜାର ଲାଗି ସେମାନଙ୍କର ମିଲ୍ ମାଲିକ୍ କାଣା କଲେ, ସେମାନଙ୍କର କାମ ଲୋଡ଼କେ 50% ବଢ଼େଇ ଦେଲା। ଜଲ୍ଦି କାମ କୁମା କର ବୁଆମାନେ, ଆର୍ ଘରକେ ଯ ହେଲେ ଶୁଇବ ଆରାମସେ ବଏଲା। ତ ଆମେ କାଣା, ସେମାନେ କେତେ ଦିନ, ଦିନକ ସେମାନେ କେତେ ଘଣ୍ଟା କାମ କଲେ? ଓମେନ୍ ମାନେ କରୁଥିଲେ 6 ଘଣ୍ଟା, ଛୁଆମାନେ କରୁଥିଲେ 4 ଘଣ୍ଟା, ମିଶିକରି ସେ ଲୋକ୍ କେତେ ଘଣ୍ଟା କାମ କଲେ? 10 ଘଣ୍ଟା, 6 4 10 ଘଣ୍ଟା। ହେଲେ 50% କାମ ଯଦି ବଢ଼ାମା ବେଲେ କେତେ ହେଲା? 5 ବାହାରିଲା। 10ର 50/100 କାଟିଦେନା, କେତେ ହେଲା? 5 ବାହାରିଲା, ବୋଲେ ପ୍ଲସ୍ 5 ବଢ଼େଇ ଦିଆ ହେଇଛେ ବୋଲେ ଯୋଗ କରିଦେମା, 10 5 15। ଆଘୁ କରୁଥିଲେ 10 ଘଣ୍ଟା, ଏବେ କେତେ କଲେ? 15 ଘଣ୍ଟା। ହେଲେ ସରକାରର ନିୟମ ହିସାବେ ସେ ଛୁଆମାନେ 6 ଘଣ୍ଟା ନୁ ଅଧିକା କାମ କରି ଏକା ନି ପାରନ୍, ସେମାନେ 6 ଘଣ୍ଟା ହିଁ କାମ କରବେ ଦିନକ। ହେଲେ ଛୁଆମାନେ ଯଦି 6 ଘଣ୍ଟା କାମ କରିବେ ବୋଲେ, ମାଇଝି ମାନେ କେତେ ଘଣ୍ଟା କାମ କଲେ ମିଶିକରି 15 ଘଣ୍ଟା ହେଇପାରବା? 9 ଘଣ୍ଟା, 9 6 15। ହେଲେ ଓମେନ୍ ମାନେ ଆଘୁ କରୁଥିଲେ 6 ଘଣ୍ଟା, ଏବେ କଲେ କେତେ ଘଣ୍ଟା? 9 ଘଣ୍ଟା। ଇନୁ ଇନକେ କେତେ ଘଣ୍ଟା କାମ ବଢ଼ାଲେ? 3 ଘଣ୍ଟା କାମ ବଢ଼ାଲେ। ଭଲସେ ଦେଖ, ଓମେନ୍ ମାନେ କରୁଥିଲେ 6 ଘଣ୍ଟା, ଏବେ କଲେ କେତେ ଘଣ୍ଟା? 9 ଘଣ୍ଟା। ଇନୁ ଇନକେ କେତେ ଘଣ୍ଟା ଅଧିକା ବଢ଼ାଲେ? 3 ଘଣ୍ଟା ଅଧିକା ଇନକ୍ରିଜ୍ କଲେ, 3 ଘଣ୍ଟା। ତେବେ ସିନା 9 ହେଲା, 6 3 9। 3 ଘଣ୍ଟା ଅଧିକା ବଢ଼ାଲେ କି ନି? କ୍ୱେଶ୍ଚିନ୍ କାଁ ବୋଲଛେ? ଓମେନ୍ ମାନେ କେତେ ଏକ୍ସଟ୍ରା ଘଣ୍ଟା ଦିନକ ବଢ଼େଇ ପାରବେ କାମ ବୋଲଛେ। କେତେ ଘଣ୍ଟା ବଢ଼ାଲେ? 3 ଘଣ୍ଟା। ଆନ୍ସର୍ ହେଇଯିବା କେତେ? 3 ଘଣ୍ଟା। I Hope ପିଲେମାନେ ସବକୁ ଡାଉଟ୍ କ୍ଲିୟର୍ ହେଇଯାଇଥିବା, କିଛି ଡାଉଟ୍ ନାଇଁ ଥିବା। ଯଦି ବି କାଣା ଡାଉଟ୍ ଅଛେ ବୋଲେ କମେଣ୍ଟ କରିଦେବ, ମୁଇଁ ନେକ୍ସଟ କ୍ଲାସ୍ରେ ଦେଖି ନେଇଯିମି। ଆନ୍ସର୍ କେତେ? 3 ଘଣ୍ଟା। ଏ ହଉଛେ କରେକ୍ଟ ଅପସନ୍। ଇଟା ହଉଛେ ମେନ୍ସ ଲେଭେଲର କ୍ୱେଶ୍ଚିନ୍ ପିଲେମାନେ। କନସେପ୍ଟ ବୁଝଲ ବୋଲେ କିଛି ବି ନାଇଁ, ସେ କ୍ୱେଶ୍ଚିନ୍କେ ସାଙ୍ଗେ ସାଙ୍ଗେ ଉଡ଼େଇ ଦେଇଯିବ। ହେଲେ କ୍ୱେଶ୍ଚିନ୍ ଉପରେ ଯଦି ଗଲ ବୋଲେ ଗୁଟେ କ୍ୱେଶ୍ଚିନ୍ ଏକା 5-10 ମିନିଟ୍ ଲାଗିଯିବା ତମକେ। ବୁଝିହେଲା? I Hope ଆର୍ କାହାର କିଛି ଡାଉଟ୍ ନାଇଁ ଥିବା ପିଲେମାନେ, ବୁଝି পাৰিଥିବ ମୁଇଁ ଯେତେ କ୍ଲାସ୍ କନି। ଯଦି ବି ଡାଉଟ୍ ହେଲା ବୋଲେ କମେଣ୍ଟ କରିଦେବ। ଆର୍ ଇ ଜିନିଷ ସବୁ ଯଦି PDF file ଯଦି ପାଇବାର୍ ଲାଗି ଚାହୁଁଛ ବୋଲେ ଟେଲିଗ୍ରାମ ଗ୍ରୁପରେ ମୁଇଁ ଅପଲୋଡ଼ କରିଦେମି କେତେ ଦିନ ବୋଲେ 2-3 ଦିନ ପରେ ଏନ୍ତା ଅପଲୋଡ଼ କରିଦେମି ସବୁ କ୍ଲାସ୍ରଟା। ତମେ ସେନୁ କ୍ୱେଶ୍ଚିନ୍କେ ନେଇକି ନୋଟ୍ ବନେଇ ପାରବ। ଠିକ୍ ଅଛେ, ଆଜିର୍ ଲାଗି ଏତେ ପିଲେମାନେ। ତ ବାକି ଦେଖା ହେମା ନେକ୍ସଟ କ୍ଲାସ୍ରେ। ତ ଯେତେ ବି ଷ୍ଟୁଡେଣ୍ଟ ଇ କ୍ଲାସ୍କେ ଦେଖୁଛ, ସବକେ ମୋର୍ ତରଫରୁ ଜୟ ହିନ୍ଦ, ଜୟ ଭାରତ।